ବାଲିଗଦାରୁ ଆରମ୍ଭ ହୋଇଥିବା ଶିକ୍ଷାନୁଷ୍ଠାନ ଯେ ଆଜି ତାର ଯୌବନାବସ୍ଥାରେ 25 ବ୍ରହ୍ମପୁର ଜାଗୃତି ଉଚ୍ଚ ବିଦ୍ୟାଳୟ ତାର ରୌପ୍ୟ ଜୟନ୍ତୀ ପାଳନ କରୁଛେ। ସେହି ବାଲିଗଦାର କଥା ଆମେ କହୁଛୁ। ବର୍ତ୍ତମାନ ଉପସ୍ଥିତ ଅଛୁ ଯେନ୍ ବାଲିଗଦାରେ ଆଜିର 25 ବର୍ଷ ପର୍ଯ୍ୟନ୍ତ ଛାତ୍ରଛାତ୍ରୀ, ଯେନ୍ଟା କି ଇ ଅଞ୍ଚଳରେ ଗୁଟେ ଷ୍ଟୁଡେଣ୍ଟ ନାଇଁ ଥାଇ, ଯେନ୍ ଛାତ୍ରଛାତ୍ରୀ ମାନେ ଥିଲେ ଅଲଗା ଅଲଗା ପଞ୍ଚାୟତ ମାନକୁ ଯାଇକରି ଶିକ୍ଷା ଲାଭ କରୁଥିଲେ, ଇ ପଞ୍ଚାୟତରେ ଅଲଗା ଅଲଗା ପଞ୍ଚାୟତରୁ ଆସିକରି ଶିକ୍ଷା ଲାଭ କରିକରି କୃତି ଅର୍ଜନ କରିକରି ସେ ଆଜି ବିଶ୍ୱ ଦରବାରରେ, ରାଜ୍ୟରେ, ଜିଲ୍ଲାରେ ଏବଂ ଦେଶରେ ତାଙ୍କର ସୁନାମ ଅର୍ଜନ କରିଛନ୍। ସେଟା ତ ଛାତ୍ରଛାତ୍ରୀ ମାନଙ୍କର କଥା କହେଲା, ଲେକିନ୍ ଇ ଯେନ୍ ଶିକ୍ଷାନୁଷ୍ଠାନ, ଯେନ୍ ଜାଗୃତି ଉଚ୍ଚ ବିଦ୍ୟାଳୟ ନିର୍ମାଣରେ ଯେନ୍ କମିଟିର, ଯେନ୍ ଅଞ୍ଚଳର, ଇ ଯେନ୍ ଦୁଲମପୁର ମାଟିର ଗ୍ରାମବାସୀ ତଥା କମିଟି ତଥା ଅଞ୍ଚଳବାସୀଙ୍କର ଯେନ୍ ଅବଦାନ ରହିଛେ, ଜାଗୃତି ଉଚ୍ଚ ବିଦ୍ୟାଳୟରେ 1998 ମସିହା, 99 ମସିହାରୁ ଆଜି 2025 ପର୍ଯ୍ୟନ୍ତ ଶିକ୍ଷକତା କରୁଥିବାର, 2008 ମସିହାରୁ ପ୍ରଧାନ ଶିକ୍ଷକ ଅଛନ୍ତି ସଞ୍ଜୀବ କୁମାର ଦାସ ମହୋଦୟ। ସେ ଆଜ୍ଞାଙ୍କନୁ ପରିଚୟ ନେମା, ପ୍ରତିକ୍ରିୟା ରଖମା ଯେ କେନ୍ତା ହିସାବେ ଇ ସ୍କୁଲ ନିର୍ମାଣ ହେଲା। ଆମେ ଖବର ପାଇଛୁଁ, ଶ୍ରେଣୀ ଗୃହ ନିର୍ମାଣ କରବାର୍ ଲାଗି କମିଟି ତଥା ଅଞ୍ଚଳବାସୀ ତଥା ବିଭିନ୍ନ ଅଞ୍ଚଳରୁ ଯେନ୍ ମାନେ ଶ୍ରମଦାନ କରୁଥିଲେ, ଅର୍ଥଦାନ କରୁଥିଲେ, ରେଲୱେ ଷ୍ଟେସନକେ ଯାଇକରି ବଗି ଲୋଡ କରିଥିଲେ, ବାଗିନ ଲୋଡ କରିଥିଲେ, ଶ୍ରମଦାନ କରିଥିଲେ, ଆଉ ଇ ଶିକ୍ଷା ନିକେତନର ଶ୍ରେଣୀ ଗୃହ ନିର୍ମାଣ କରିଥିଲେ। ଆଉ ଗୁଟେ ଜିନିଷ କହବାର୍ କେ ମୁଇଁ କେତେବେଲେ ନା ଭୁଲେ, ଯେତେବେଲେ ଇ ସ୍କୁଲରେ 25 ବର୍ଷରେ ପଦାର୍ପଣ କରିଛେ, ଇ ରୌପ୍ୟ ଜୟନ୍ତୀରେ ଆଜି ଆମେ ଗୁଟେ ଉତ୍ସବ ମୁଖର ରହିଛେ, ଅଞ୍ଚଳରେ ଗୁଟେ ବାତାବରଣ ସୃଷ୍ଟି ହଉଛେ, ଖୁସିର ମାହୋଲ ଗୁଟେ ବାତାବରଣ ସୃଷ୍ଟି ହେଇଥିଲା ବେଲକେ ଗୁଟେ ଦୁଃଖର ମାହୋଲ ଆମେ ଦେଖବାର୍ କେ ପାଇଛୁଁ। 25 ବର୍ଷରେ ଯେନ୍ ସାଉଁଟିଛେ, ଖାଲି ଖୁସି ନୁହେଁ, ଦୁଃଖ ବି ସାଉଁଟିଛେ। ଇ ଜାଗୃତି ଶିକ୍ଷା ନିକେତନକେ ଆମେ ଦେଖାବାର୍ କେ ଚାହୁଁଛୁଁ। ଚିରସ୍ମରଣୀୟ ହେଇ ରହିଛନ୍ ଉରକୁଲି ମିର୍ଦ୍ଧା, ପ୍ରସନ୍ନ ଗୁରୁ, ଗରିବ ଭଏନା, ସ୍ୱର୍ଗତ ଆର୍ତ୍ତତ୍ରାଣ ସାହୁ, ସ୍ୱର୍ଗତ ସୁଶୀଲ ସାହୁ, ସ୍ୱର୍ଗତ ଦେବେନ୍ଦ୍ର ଭୋଇ, ସ୍ୱର୍ଗତ ନାରାୟଣ ପଣ୍ଡା, ସ୍ୱର୍ଗତ ସାନନ୍ଦ ବାରିକ। ଇ ଆଜ୍ଞା ମାନଙ୍କର ଅବଦାନ ଆମେ ଯାହା କହିଲେ ବି ଅତୁଳନୀୟ। ସେପଟେ ଆମେ ଦେଖବାର୍ କେ ଯିମା, ନିମିଷକ ଦେଖାରେ ଅଛନ୍ତି ଏହି ସ୍କୁଲର ଛାତ୍ରଛାତ୍ରୀ ମାନେ, ମୋର ଭାଇ ଭଉଣୀ ମାନେ, ଯେନ୍ ମାନେ ଇ ସ୍କୁଲରେ ପାଠ ପଢ଼ିକରି ତାଙ୍କର ସ୍ମୃତି ହିଁ ରହିଛନ୍ ଇ ଜାଗୃତି ବିଦ୍ୟାଳୟରେ। କି ହୁଏତ କିଏ କୋଉଠି ସ୍ମୃତି ହିଁ ରହିଛି, କିଏ ଏଇ ସ୍ମୃତିକୁ ସାଉଁଟି ରଖିଛି ନା ନାହିଁ, ଏଇ ଭାରତବର୍ଷରେ ଏମାନେ ସ୍ମୃତି ହେଇଛନ୍ତି ନା ନାହିଁ କହିପାରିବି ନାହିଁ। କିନ୍ତୁ ଏଇ ହୃଷିକେଶ ବାଗ, ଏଇ ଦିଲୀପ ପଶାୟତ, ଯୁଗଲ ସେଠ, ଏଇ ଆଲୋକ କୁମାର ସାହୁ, କୃପା ସିନ୍ଧୁ ଚଲାନ, ଶିବାନନ୍ଦ ଭୁଏ, ଚୈତନ୍ୟ କରସେଲ, ସୁମନ ନାୟକ, ସ୍ୱର୍ଗତ ଚନ୍ଦ୍ରଶେଖର ନାଗ, ବର୍ଷା ପାତ୍ର, ବୃନ୍ଦାବତୀ ମାଝୀ, ଶିବାନୀ ସାହୁ, ପରଶୁରାମ ପଶାୟତ, ଦୁଷ୍ମନ୍ତ ସାହୁ, ଯିଏକି ମୋର ସାନ ଭାଇ, ପ୍ରଶାନ୍ତ ଚୁରିଆ, କଲ୍ୟାଣୀ ତାଣ୍ଡି, ସୁରେଶ୍ୱରୀ ସାହୁ, ମମତା ଦେବୀ, କ୍ଷୀରୋଦ ନାୟକ, ଗୋବର୍ଦ୍ଧନ ପାଇକ, ଏମାନଙ୍କୁ ଅଶ୍ରୁଳ ଶ୍ରଦ୍ଧାଞ୍ଜଳି ଦଉଛି। ଜାଗୃତି ଉଚ୍ଚ ବିଦ୍ୟାଳୟ ତାର 25 ବର୍ଷ ପଦାର୍ପଣରେ ଆମେ ସେମାନଙ୍କୁ ନିମିଷକ ଦେଖା, ନିମିଷକ ଦେଖା ତ ନୁହେଁ, ଜୀବନ୍ତ ଭର ଆମ ହୃଦୟ ଭିତରେ ଏମାନେ ରହିଛନ୍ତି। ଆସନ୍ତୁ ଶୁଣିବା ଏହି ଶିକ୍ଷା ନିକେତନର 2008 ମସିହାରୁ ପ୍ରଧାନ ଶିକ୍ଷକ ଭାବେ ଥିବା ଆମର ଶ୍ରୀଯୁକ୍ତ ସଞ୍ଜୀବ କୁମାର ଦାସ ମହୋଦୟ କ'ଣ କହୁଛନ୍ତି, ତାଙ୍କର କ'ଣ ପ୍ରତିକ୍ରିୟା ରହିଛି, ଶୁଣିବା। ସାର୍, ନମସ୍କାର। ଆଜି 25 ବର୍ଷରେ ପଦାର୍ପଣ କରିଛି ଜାଗୃତି ଉଚ୍ଚ ବିଦ୍ୟାଳୟ, ରୌପ୍ୟ ଜୟନ୍ତୀ ପାଳନ କରୁଛି। କେତେକଙ୍କ ମୁହଁରେ ହସ ତ କେତେକଙ୍କ ମୁହଁରେ ଲୁହ। ଯୋଉ ମା ମାନେ ତାଙ୍କ ପିଲାମାନଙ୍କୁ, ଯୋଉ ବାପା ମାନେ ତାଙ୍କ ପିଲାମାନଙ୍କୁ ହରେଇଛନ୍ତି, ସେମାନଙ୍କୁ ପୁଣି ଥରେ ଆପଣ ଏଠି ଦେଖେଇକି ତାଙ୍କ ଆଖିରୁ ଲୁହ ଦି ଟୋପା ପୁଣି ବଢ଼େଇ ଦେଇଛନ୍ତି ଏବଂ କିଛି ଯେଉଁମାନେ ଏଇ ସ୍କୁଲରେ ଆଗକୁ ବଢ଼ିଛନ୍ତି, ସେମାନଙ୍କୁ ମଧ୍ୟ ଖୁସିର ଲୁହ ମଧ୍ୟ ତାଙ୍କ ଆଖି ଆଗରେ ଆପଣ ଦେଖେଇଛନ୍ତି। କ'ଣ କହିବେ, କ'ଣ ପ୍ରତିକ୍ରିୟା ରଖିବେ ନିଜର? ସ୍ୱର୍ଗତ ଯୁଗଲ ସେଠଙ୍କର ପିତା ସ୍ୱପ୍ନେଶ୍ୱର ସେଠଙ୍କୁ ମୁଁ ମଞ୍ଚ ଉପରକୁ ଆସିବା ପାଇଁ ଅନୁରୋଧ କରୁଛି। ସ୍ୱପ୍ନେଶ୍ୱର ସେଠ ମହାଶୟ। ମୁଁ ଶ୍ରୀଯୁକ୍ତ ସଞ୍ଜୀବ କୁମାର ଦାସ, ଏଇ ଜାଗୃତି ଉଚ୍ଚ ବିଦ୍ୟାଳୟର ଭାରପ୍ରାପ୍ତ ପ୍ରଧାନ ଶିକ୍ଷକ। ମୁଁ ସର୍ବପ୍ରଥମେ ସମସ୍ତଙ୍କୁ ଆମ ଏ ବିଦ୍ୟାଳୟର 25 ବର୍ଷ ପୂର୍ତ୍ତି ଉପଲକ୍ଷେ ପାଳନ କରୁଥିବା ରୌପ୍ୟ ଜୟନ୍ତୀ ଉପଲକ୍ଷେ ସ୍ୱାଗତ ଜଣାଉଛି। ଏହି ବିଦ୍ୟାଳୟର ପ୍ରକୃତରେ ପ୍ରତିଷ୍ଠା ଦିବସ ଠାରୁ ଆଜି ପର୍ଯ୍ୟନ୍ତ କାହାଣୀ ବାସ୍ତବରେ ନିଆରା ଅଟେ। କାରଣ ବହୁତ ସଂଘର୍ଷ କରିକି ଏଇ ବିଦ୍ୟାଳୟ ଆଜି ଏଇ ରୂପକୁ, ଏଇ ଯୌବନ ଅବସ୍ଥାକୁ ଆସିଛି। ଏହି ବିଦ୍ୟାଳୟ ଗଠନ କରିବାରେ ଏ ଗାଁର ବୁଦ୍ଧିଜୀବୀମାନେ, ଅନେକ ପ୍ରଚେଷ୍ଟା କରିଥିଲେ। ଗୋଟେ ବାଲିଗଦାରୁ ଏଇ ବିଦ୍ୟାଳୟ ଗଢ଼ିବାର ପରିକଳ୍ପନା ହୋଇଥିଲା। ସେ ବେଳର ସ୍ୱର୍ଗତ ବିପିନ ବିହାରୀ ଗୁରୁ ସଭାପତିତ୍ୱ କରିଥିଲେ। ସେହି ସଭାରେ ପ୍ରାୟତଃ ଏ ଅଞ୍ଚଳର ରଙ୍ଗିଆଟିକରା, ଦୁଲମପୁର, ଝାଙ୍କରପାଲି, ଗମାରିପାଲି ଛକ, ଖଲିଆପାଲି, ଭାଲଡୁଙ୍ଗରି ସବୁ ଅଞ୍ଚଳର ଲୋକମାନେ, ସତ୍ୟ ଏକାଡେମୀର ଲୋକମାନେ ଉପସ୍ଥିତ ଥିଲେ। ଆଉ ଏ ମଣିଷ ତିଆରି କାରଖାନା ଗଢ଼ିବା ପାଇଁ ମନସ୍ଥ କରିଥିଲେ ଏବଂ ସେ ଆଜି ପୂର୍ଣ୍ଣତାର ରୂପ ପ୍ରାୟତଃ ନେଇସାରିଛି। କିନ୍ତୁ ଏହି ବିଦ୍ୟାଳୟ ଗଠନ କରିବା ପାଇଁ ଯେଉଁ ମହାମାନବମାନେ ଅଦ୍ୟାବଧି ଆମ ପାଖରେ ନାହାନ୍ତି, ତାଙ୍କ ପାଇଁ ଆମେ ଚିରସ୍ମରଣୀୟ ଏକ ସ୍ତମ୍ଭ କରିଛୁ। ଆଉ ମୁଁ ଚତୁର୍ଥ ସ୍ତମ୍ଭ ମାଧ୍ୟମରେ ତାଙ୍କର ଆତ୍ମାର ସଦ୍ଗତି ନିମନ୍ତେ ଶ୍ରଦ୍ଧାଞ୍ଜଳି ଦେଉଛି। ମୋର ଏପଟେ ଆମର ପ୍ରିୟ ଛାତ୍ରଛାତ୍ରୀମାନେ ଅଛନ୍ତି, ଯେଉଁମାନଙ୍କର ଏ ଫଟୋଚିତ୍ର ଦେଖି ବାସ୍ତବରେ ମୋତେ ଭାରି କଷ୍ଟ ହେଉଛି। ଏଇମାନେ ଭଲ ପାଠ ପଢ଼ୁଥିଲେ, ଭାରି ଶାନ୍ତଶିଷ୍ଟ ଥିଲେ। ସେଇମାନଙ୍କର ଆଜି ଅନୁପସ୍ଥିତି ମୋତେ କିଛି ନା କିଛି କଷ୍ଟ ଦେଉଛି, କାରଣ ଏଇଭଳି ଏକ ପୁଣ୍ୟ ତିଥି ପାଳନରେ ସେମାନେ ଆମ ଗହଣରେ ନାହାନ୍ତି। ଦୀର୍ଘ 17 ବର୍ଷ ହେଲା ମୁଁ ପ୍ରଧାନ ଶିକ୍ଷକ ଦାୟିତ୍ୱରେ ଅଛି। ଏଇଟା ଏଇ ଗାଁର ବିଶ୍ୱାସ ଓ ଭରସା। ମୁଁ ତାଙ୍କର ବିଶ୍ୱାସ ଓ ଭରସାକୁ ରଖିଛି। ଭଲ୍ ଆମର ସ୍କୁଲରେ ଭଲ୍ ରେଜଲ୍ଟ ମଧ୍ୟ ରହୁଛି ଏବଂ ଏଇ ବିଦ୍ୟାଳୟରୁ ପ୍ରାୟ ଛାତ୍ରଛାତ୍ରୀ ପ୍ରତିଷ୍ଠିତ ପଦଗୁଡ଼ାକରେ ଏବେ ତାଙ୍କର କର୍ମମୟ ଜୀବନ କାଟୁଛନ୍ତି। ଏପରିକି ଏଇ ବିଦ୍ୟାଳୟର ଜଣେ ଛାତ୍ର, ଯାହାଙ୍କର ନାମ ଦେବେନ୍ଦ୍ର ଭୁଏ, ସିଏ ଡକ୍ଟରେଟ୍ ବା PhD degree ହାସିଲ କରିକି ସେ ପ୍ରଫେସର ଅଛନ୍ତି ଗୋଟେ କଲେଜରେ। ଏବଂ କେ ରାମବାବୁ ବୋଲି ଜଣେ ଛାତ୍ର, ସିଏ ମଧ୍ୟ ଏକ ପ୍ରତିଷ୍ଠିତ ଇଞ୍ଜିନିୟର ଭାବରେ କାର୍ଯ୍ୟ କରୁଛନ୍ତି। ଏତଦ୍ଭିନ୍ନ ଅନେକ ଶିକ୍ଷା ବିଭାଗରେ ଅଛନ୍ତି। ପ୍ରାୟ 70-80ରୁ ଉର୍ଦ୍ଧ୍ୱ ଛାତ୍ରଛାତ୍ରୀ ଏବେ ଯନ୍ତ୍ରୀ ଭାବରେ କାମ କରୁଛନ୍ତି। ବାସ୍ତବରେ କହିବାକୁ ଗଲେ ସେମାନେ ଏଇଠାରୁ ଯେଉଁ ଶିକ୍ଷା ନେଇଛନ୍ତି, ସେମାନେ ଚାକିରି କରୁନାହାନ୍ତି କି କରୁଛନ୍ତି ସେଟା ଜାଣିବାର ନାହିଁ, କିନ୍ତୁ ସମସ୍ତେ ନିଜର ବୁଦ୍ଧି ବଳରେ ଏଠୁ ଯେଉଁ ବିଦ୍ୟା ସାଉଁଟିଛନ୍ତି, ତା ଫଳରେ ନିଜର ପରିବାରକୁ ଭଲ ଭାବରେ ପ୍ରତିପୋଷଣ କରୁଛନ୍ତି। ସେଇଥିପାଇଁ ଆମକୁ ଖୁସି ଲାଗେ, ଆମର ଶିକ୍ଷାଦାନ ସଫଳ ହେଇଛି ବୋଲି ଲାଗେ। ଆଉ ଏଇ ଯେଉଁ ରୌପ୍ୟ ଜୟନ୍ତୀ ପାଳନ ହେଉଛି, ଏଇ ରୌପ୍ୟ ଜୟନ୍ତୀ ପାଳନର ଏଇ ସଫଳତାର ଶ୍ରେୟ ମୁଁ ଆମର ପ୍ରାକ୍ତନ ଛାତ୍ରଛାତ୍ରୀମାନଙ୍କୁ ଦେବି, ଏ ଗ୍ରାମବାସୀମାନଙ୍କୁ ଦେବି ଏବଂ ଏଇ ସ୍କୁଲର ଯେଉଁ ହିତାକାଂକ୍ଷୀ ଅଛନ୍ତି ସେମାନଙ୍କୁ ଦେବି। ଆଉ ସେ ତତ୍କାଳୀନ ଯେଉଁ ସମ୍ପାଦକ ସଭାପତି ଥିଲେ ଶ୍ରୀଯୁକ୍ତ ସୁରେଶ ଚନ୍ଦ୍ର ଛୁରିଆ, ଶ୍ରୀଯୁକ୍ତ କୁବେର ବାରିକ ଏବଂ ଅନ୍ୟ ବୁଦ୍ଧିଜୀବୀମାନେ ଏବଂ ଅଧ୍ୟାପକ, ଆମ ସ୍କୁଲ ସହିତ ସଂଶ୍ଳିଷ୍ଟ ଥିବା ଶିକ୍ଷାପ୍ରେମୀମାନଙ୍କୁ ମୁଁ ଏହି ପର୍ବ ମାଧ୍ୟମରେ ମୋର ହାର୍ଦ୍ଦିକ ଧନ୍ୟବାଦ ଅର୍ପଣ କରିବି। ଆମେ ଯେନ୍ ଇହାଦେ ସ୍କୁଲକେ ଦେଖୁଛୁ, ବହୁତ ପୁରା ଗୁଟେ ପ୍ରାଇଭେଟ ସ୍କୁଲ ବି ନାଇଁ ପରେ ଆମର ସ୍କୁଲକେ। ୱେଲ୍ ଟିଚର ଅଛନ୍, ୱେଲ୍ ଷ୍ଟୁଡେଣ୍ଟ ଅଛନ୍, ସବୁ ଅଛନ୍, କିନ୍ତୁ ଆମର ହାଇସ୍କୁଲର ଗତ ମୁଇଁ 5 ବର୍ଷ ହେଲା ଦେଖୁଛେଁ, A1 ର୍ୟାଙ୍କରେ ନାଇଁ ଆସବା। ତ ଆମକୁ ରିଜଲ୍ଟ ଦରକାର ଆଜ୍ଞା। ଆମେ ସେ ବିଷୟରେ ଟିକେ ଦୁଃଖିତ ହଉଛୁ। ଆମର ସାର୍ ମାନେ କଦାପି ଲାଜୁ ପାରିନୁ, ଓଡ଼ିଶାରେ ଟପ୍ ର୍ୟାଙ୍କ ଆସୁଛନ୍, ନମ୍ବର 1 ଆସୁଛନ୍, ତ ଆମର ଦୁଲମପୁର କାଏଁ ନାଇଁ ଆସୁନ୍? ତ ଆମେ ଗୁଟେ ପୁରା ବ୍ରେଭ୍ ଆମର ବ୍ୟାଚ୍ ତରଫରୁ କହୁଛୁ, ଯଦି ଆଗାମୀ 5 ବରଷ ଭିତରେ A1 ର୍ୟାଙ୍କରେ ଯଦି କେନ୍ ମେଟ୍ରିକ ପିଲା ବି ବା ମେଟ୍ରିକ ପିଲା ପାସ୍ ହେବେ, ଆମର ବ୍ୟାଚ୍ ତରଫରୁ ତାଙ୍କର କଲେଜରେ ଯେନ୍ ନାଁ ଲେଖା ହେବା ଆମେ ଫ୍ରିରେ ଦେମୁ। ଇଟା ଷ୍ଟୁଡେଣ୍ଟ ମାନଙ୍କର ଲାଗି ଗୁଟେ ଅଫର ଭାବୁନ୍, ଆର୍ ଆଜ୍ଞା ମାନଙ୍କର ଲାଗି ଗୁଟେ ଚ୍ୟାଲେଞ୍ଜ ଭାବୁନ୍। ଇଟା ସବୁ ଟିଚର ମାନଙ୍କର ଲାଗି ଗୁଟେ ଚ୍ୟାଲେଞ୍ଜ ହେ, ଆର୍ ଷ୍ଟୁଡେଣ୍ଟ ମାନଙ୍କର ଲାଗି ଗୁଟେ ଅଫର ହେ। ଯଦି ଆଗାମୀ 5 ବରଷ ଭିତରେ A1 ର୍ୟାଙ୍କରେ ଯଦି ମେଟ୍ରିକରେ କେ ବି ପାସ୍ ହେବା, ତାର ଆର୍ଥିକ ପରିସ୍ଥିତି ଯଦି ଠିକ୍ ନାଇଁ ଥିବା, ତାର କଲେଜ ଖର୍ଚ୍ଚଟା ଆମେ ଆମର ଗ୍ରୁପ ବାଲେ ନେମୁ। ତ ଏଇ ହିସାବେ ଆଗକେ ବଢ଼ୁନ୍। ସ୍କୁଲ A1 rank ଆମକୁ ଦରକାର। ଆମେ ସେଟା ଗୁଟେ ଦୁଃଖିତ ଲାଗୁଛେ, ହାଇସ୍କୁଲ ରିଜଲ୍ଟ ହେଲା ବେଲକେ B3, B4 ହେନ୍ତା ର୍ୟାଙ୍କ ଆମକୁ ଦରକାର ନାଇଁନ। A1, A2 rank ଦରକାର। ଏତିକି କହି ଆମର ମନ୍ତବ୍ୟ ଆମେ ଶେଷ କରୁଛୁ। ଧନ୍ୟବାଦ। ସମସ୍ତଙ୍କୁ ମୋର ଜୁହାର। ମୁଇଁ ଜାଗୃତି ବିଦ୍ୟାଳୟର ପୁରାତନ ଛାତ୍ରୀ ନିରୁପମା ଭୁଏ। ବର୍ତ୍ତମାନ ମୁଇଁ ପଞ୍ଚାୟତ ମହାବିଦ୍ୟାଳୟରେ ଆସିଷ୍ଟାଣ୍ଟ ପ୍ରଫେସର ଭାବେ କାର୍ଯ୍ୟରତ ଅଛେଁ। ବର୍ତ୍ତମାନ ଯେନ୍ ଆଜି ହଉଛେ ସିଲଭର ଜୁବଲି, ଇ ଜାଗୃତି ବିଦ୍ୟାଳୟରେ ଆମେ ସିନିୟର ଅଛନ୍, ଜୁନିୟର ଅଛନ୍, ତାଙ୍କରନୁ ଆମେ ତାଙ୍କର ଅନୁଭୂତି ଶୁନବାର୍‌କେ ଚାହେମା। ନମସ୍କାର, ମୁଇଁ କଲ୍ୟାଣୀ ପୂଜାରୀ। ସ୍କୁଲର ମୁଇଁ ଫାର୍ଷ୍ଟ ବେଞ୍ଚ ଏ, ଆଉ ଆଜି ଆସିକରି ମତେ ବହୁତ ଖୁସି ଲାଗୁଛେ। ପ୍ରୟାସ ରହିଛେ, ଖୁସି ଲାଗୁଛେ? ହଁ, ବହୁତ ଖୁସି। ସମସ୍ତଙ୍କୁ ମୋର ଜୁହାର। ମୁଇଁ ହଉଛେ ସୋନାଲିକା ସାହୁ, ଦୁଲମପୁରର ବାସିନ୍ଦା। ଆଉ ଆଜି ଆମ ଦୁଲମପୁର ଲାଗି ବହୁତ ବଡ଼ ଦିନ ଏ, କାଏଁ କି ଆମ ଦୁଲମପୁରର ଯେନ୍ ଉଚ୍ଚ ବିଦ୍ୟାଳୟ ଅଛେ, ଜାଗୃତି ଉଚ୍ଚ ବିଦ୍ୟାଳୟ, ତାର ସିଲଭର ଜୁବଲି ପାଳନ କରାଯାଉଛେ, ଯେନ୍ଟା କି 3 ଦିନ ହେଇ ଚଲଲାନ, ଆଜି ତାର ଶେଷ ଦିନ। ଆଉ ସମସ୍ତେ ଛାତ୍ରଛାତ୍ରୀ ମାନେ, ଅଡିଏନ୍ସ ମାନେ ବହୁତ ଉତ୍ସାହିତ ଅଛନ୍ ଏଟାକେ ନେଇକରି। ଆଉ ଅଡିଏନ୍ସ ମାନେ ବି ବହୁତ ଆସିଛନ୍ ଦେଖବାର୍ ଲାଗି। ଆଉ ଏଡ଼େ ବଡ଼ ପ୍ରୋଗ୍ରାମ କରବାର୍ ଲାଗି, ଯେହେତୁ ଏଟା 3 ଦିନିଆ ପ୍ରୋଗ୍ରାମ ହେଇଛେ, ଆଜି ଶେଷ ଦିନ, ଏଡ଼େ ବଡ଼ ପ୍ରୋଗ୍ରାମ କରବାର୍ ଲାଗି ମୁଇଁ ସବୁ ଅର୍ଗାନାଇଜରକେ, ସବୁ କମିଟି ମେମ୍ବରକେ, ସମସ୍ତଙ୍କୁ ବି ମୋର୍ ଧନ୍ୟବାଦ ଜ୍ଞାପନ କରୁଛେଁ। ଆଉ ଆଗକେ ଦେଖୁଛେଁ ଯେ ଏନ୍ତା ପ୍ରୋଗ୍ରାମ ମାନେ ଆମରି ଦୁଲମପୁରେ ସବୁ ହେଉଥାଉ। ଧନ୍ୟବାଦ। ବହୁତ ମନେ ହଉଛି, ଇହାଦେ ତ ସବୁ ପୁରା ଚେଞ୍ଜ ହେଇଗଲାନ ସ୍କୁଲ। ଆମର ବେଲେ ତ ଏତେ ସୁବିଧା ନା ଥାଇ, ଲେକିନ୍ ବହୁତ, ବହୁତ, ବହୁତ ଭଲ, ବହୁତ ଖୁସି। ପ୍ରଶାନ୍ତ କୁମାର ବିଶ୍ୱାଳ, ମୁଇଁ ଗୁଟେ ହାଇସ୍କୁଲ ଟିଚର ଏ। ଆଉ ଏ ଜାଗୃତି ହାଇସ୍କୁଲରେ ମୋର୍ ମିସେସ୍ ଜଣେ ଷ୍ଟୁଡେଣ୍ଟ ଥିଲେ, ବର୍ତ୍ତମାନ ସେ ଆସିଷ୍ଟାଣ୍ଟ ପ୍ରଫେସର ହେଇଛନ୍, ଯେନ୍ଟା କି ମୋର୍ ଲାଗି ଗର୍ବ ଏବଂ ଗୌରବର କଥା। ଆଉ ଆଜି ଯେନ୍ ଇ ଜାଗୃତି ହାଇସ୍କୁଲରେ ରୌପ୍ୟ ଜୟନ୍ତୀ ଚାଲିଛେ, ଇ ରୌପ୍ୟ ଜୟନ୍ତୀରେ ସମସ୍ତଙ୍କୁ ଦେଖିକିରି ବହୁତ ଖୁସି ଲାଗୁଛେ। ପ୍ରାୟ ସବୁ ବ୍ୟାଚ୍ର ପିଲାମାନେ ଆସିଛନ୍, ନିଜର ଅନୁଭୂତି କହୁଛନ୍। ଆଉ ଇ ସବୁ ଜିନିଷ୍ ଦେଖିକିରି ସତେ ଯେନ୍ତା ଲାଗୁଛେ ଗୁଟେ ଜୀବନ୍ତ ପରିବେଶଟେ ସୃଷ୍ଟି ହେଇଛେ ଏଇ ଜାଗାରେ। ଆଉ ମୁଇଁ ଆଶା କରୁଛେଁ ଯେ ପରବର୍ତ୍ତୀ ମୁହୂର୍ତ୍ତରେ ବି ଏନ୍ତା ଆଜି ରୌପ୍ୟ ଜୟନ୍ତୀ ହେଲା, କାଲି ସ୍ୱର୍ଣ୍ଣ ଜୟନ୍ତୀ ହେବା, ଏପରି ମାନେ ମାହୋଲ ସୃଷ୍ଟି ହଉଥାଉ। ଆଉ ମୁଇଁ ସମସ୍ତଙ୍କୁ ଫେର୍ ଘାଏ ମାନେ ଧନ୍ୟବାଦ ଦେମି, ଇ ବିଦ୍ୟାଳୟର ପ୍ରଧାନ ଶିକ୍ଷକ ତଥା ଏଠାରେ ମାନେ କାର୍ଯ୍ୟରତ ସମସ୍ତ ଆସିଷ୍ଟାଣ୍ଟ ଟିଚର ମାନଙ୍କୁ ମଧ୍ୟ ସମସ୍ତଙ୍କୁ ଅଶେଷ ଅଶେଷ ଧନ୍ୟବାଦ ଦେମି, କାରଣ ଏରେ ବିରାଟ ବଡ଼ ଆୟୋଜନ କରିଛନ୍ ଏମାନେ, ଆଉ ଯେନ୍ଥିର୍ କି ଆଜି ବିଦ୍ୟାଳୟ ଗର୍ବ ଅନୁଭବ କରୁଛେ। ଧନ୍ୟବାଦ। ଆମେ ଭେଟ୍ ପଡ଼ିଛୁ ମଧୁସୂଦନ ଗୁପ୍ତା ସାଙ୍ଗେ, ଯେ କି ଆମର୍ ଜଣେ ବହୁତ ଭଲ୍ ଶିକ୍ଷକ, ଆଦର୍ଶ ଶିକ୍ଷକ, ଆମକୁ ପାଠ ପଢ଼େଇକରି ଏତେ ବଡ଼ କରିଛନ୍। ଆଜି ଆମେ ସେ ଏକନୁ ଏ ରୌପ୍ୟ ଜୟନ୍ତୀ ବିଷୟରେ କିଛି ଅନୁଭବ ଆମେ ଶୁନବାର୍ କେ ଚାହେମା, ତାଙ୍କର ଅନୁଭୂତି କାଣା ରହିଛେ ରୌପ୍ୟ ଜୟନ୍ତୀ ବିଷୟରେ, ସେଟାକି ଆମେ ଶୁନବାର୍ କେ ଚାହେମା। ମୋ ନାଁ ହଉଛେ ମଧୁସୂଦନ ଗୁପ୍ତା। ମୁଇଁ ଦୁଲମପୁର ମହାଜନ ଟିକରାର। ଆଉ 2025ର ଏଇ ଦୁଲମପୁର ହାଇସ୍କୁଲର ସୁବର୍ଣ୍ଣ ଜୟନ୍ତୀ, ରୌପ୍ୟ ଜୟନ୍ତୀ ଉତ୍ସବ ଦେଖିକରି ମତେ ବହୁତ ଖୁସି ଲାଗଲା। ବହୁତ ଆୟୋଜନ ହେଇଛେ, ଆଉ ସେଥିଲାଗି ନିଜକୁ ବହୁତ ସୌଭାଗ୍ୟବାନ ମନେ ଲାଗୁଛେ। ଧନ୍ୟବାଦ। ବର୍ତ୍ତମାନ ଦେଖିପାରୁଥିବେ, ଏତେ ଜନଗହଳି ଭିତରେ ରୌପ୍ୟ ଜୟନ୍ତୀଟା କେତେ ଆନନ୍ଦମୟ ଲାଗୁଛେ, କେତେ ସୁଖକର ଲାଗୁଛେ, କେତେ ସୁନ୍ଦର ଲାଗୁଛେ, ଯେନ୍ଟା କି ଦେଖିକରି ବହୁତ ଉଷଦ ଲାଗୁଛେ। ଆଉ ଇନୁ ଆସିକରି ମତେ ବି ବହୁତ ଖୁସ ଲାଗୁଛେ। ପୁରୁଣା ଛାତ୍ରଛାତ୍ରୀ ମାନଙ୍କୁ, ସିନିୟର ଜୁନିୟର ମାନଙ୍କୁ ସମସ୍ତଙ୍କୁ ଦେଖିକରି ଖୁସି ଲାଗୁଛେ। ଆଉ ସେଇ ଯେନ୍ ଦେଖି ଆସିଛନ୍, ତାଙ୍କର ତାଙ୍କର ମଧ୍ୟରେ ଯେନ୍ ଗୁଟେ ଅନୁଭବ ରହିଛେ, ତାକେ ଆମେ ସାଉଁଟି ଆନବାର୍ କେ ଚାହୁଁଛୁ। ଆଉ ସେଥିର୍ ଲାଗି ଆମର ଗୁଟେ ପ୍ରୋଗ୍ରାମଟେ ଚାଲିଛେ। ଏବେ ଆଇ ରୌପ୍ୟ ଜୟନ୍ତୀ ଯେନ୍ ହଉଛେ, କାଣା ଅନୁଭବ କରୁଛନ୍, ଆସିକରି କେନ୍ତା ଲାଗୁଛେ, ସେ ବିଷୟରେ ଦୁଇ ପଦ। ମୋର୍ ନାଁ ହଉଛେ, ପହେଲା ନିଜର ନାଁ କହେବେ। ମୋର୍ ନାଁ ହଉଛେ ଲିଙ୍ଗରାଜ ସାହୁ, ଆଉ ମୋର୍ ଘର୍ ହଉଛେ ଦୁଲମପୁର। ଆଉ ଯେନ୍ ସ୍କୁଲର କାମ୍ ଯେନ୍ଟା ହଉଛେ, ବର୍ତ୍ତମାନ ଭଲ୍ ହଉଛେ। ସେଥିର୍ ଭିତରେ ଆର୍ ତ ଦୁସରା କିଛି ମୁଇଁ ନାଇଁ ଜାନବାର୍, ଆର୍ ଦୁସରା କାଣା କହିପାରମି? କେତେ ବର୍ଷ, କାଣା ଅବଦାନ ରହିଛେ, କେତେ ବର୍ଷ? ମୋର୍ ଆର୍ କାଣା ଏଥି ଅବଦାନ ରହବା? 1997ରେ ଆରମ୍ଭ ହେଇଥିଲା ସ୍କୁଲ। ଏ ଜାଗା ଅନ୍ୟ ଲୋକର ଥିଲା, ଅନ୍ୟ ଲୋକର ଠାରୁ ଗଭର୍ନମେଣ୍ଟକେ ଆମେ ଇଏ କଲୁ, ଆଉ ଗଭର୍ନମେଣ୍ଟ ଆମର୍ ସ୍କୁଲ ଲାଗି ସଂରକ୍ଷିତ ରଖଲେ, ଆଉ ଯାହାର ଜମି ଥିଲା ତାକେ ଆମେ ଏନୁ ଏକ୍ସଚେଞ୍ଜ କରିଦେଲୁ, ଆଉ ଇଟା ସ୍କୁଲ ଲାଗି ସଂରକ୍ଷିତ ରଖାଗଲା। ଧନ୍ୟବାଦ। ମୋର୍ ନାଁ ହଉଛେ ଶୈଳଜା ବେହେରା। ଆଉ ମୁଇଁ ଜାଗୃତି ହାଇସ୍କୁଲ ଦୁଲମପୁରରେ ପଢ଼ୁଥିଲି। ଆଉ ଏବେ ଇଞ୍ଜିନିୟରିଂ ଡିପ୍ଲୋମା କରିକରି ମୁଇଁ ଇଞ୍ଜିନିୟରିଂ, ମାନେ ITIରେ ATO ଅଛେଁ, ଆସିଷ୍ଟାଣ୍ଟ ଟ୍ରେନିଂ ଅଫିସର। ହେଲା। ଆଉ ମୁଇଁ ଆଜି ଆମର୍ ସ୍କୁଲରେ ସିଲଭର ଜୁବଲି ପ୍ରୋଗ୍ରାମ ହଉଛେ, ବହୁତ ବଢ଼ିଆ ଲାଗୁଛେ ଦେଖବାର୍ ଲାଗି। ଆଉ ଏନ୍ତା ପ୍ରୋଗ୍ରାମ ତ ମୁଇଁ କେବେ ନାଇଁ ଦେଖିଥାଇ, ବହୁତ ବଢ଼ିଆ ହେଇଛେ। ମାନେ ଯେନ୍ ମାନେ ତାର୍ ମାନେ ଆମର୍ ଛାଡ଼ିକରି ଯାଇଛନ୍ ଆମକୁ ଷ୍ଟୁଡେଣ୍ଟ ମାନେ, ତାଙ୍କର୍ ଲାଗି ବି ଗୁଟେ ଇଟା ବ୍ୟାନର କରାହେଇଛେ, ବହୁତ ଖୁସି ଲାଗୁଛେ ଦେଖିକରି। ବର୍ତ୍ତମାନ ଆମେ ଦେଖମା ଇ ଦୁହି କୋଣରେ କାଣା ସଜା ହେଇଛେ, ସେ କୋଣକେ ଯାଇକରି ଦେଖୁଁ କାଣା ଅଛେ ଯେ। ଦେଖ, ଇ ସାଇଡ୍‌ରେ ଅଛେ ଆମର ନିମିଷକ ଦେଖା। ତ ବର୍ତ୍ତମାନ ତ ଦେଖି ପାରିଥିବେ ଯେ କେତେ ଲୋକ୍ କେତେ ଆନନ୍ଦରେ ଅଛନ୍, କିନ୍ତୁ ଇମାନେ ଆମକୁ ଛାଡ଼ି କରି ଯାଇଛନ୍, ଆଉ ଇ ଜାଗୃତି ବିଦ୍ୟାଳୟଟା ତାଙ୍କୁ ଭୁଲି ନାଇଁ ଯାଇ। ଆଜି ସେମାନଙ୍କୁ ଇ ଜାଗାରେ ଦେଖିକରି ଗୁଟେ ଶ୍ରଦ୍ଧାଞ୍ଜଳି ମୁଇଁ ଦଉଛେଁ, ଆଉ ତାଙ୍କର ଆତ୍ମା ଶାନ୍ତି ପାଉ ବୋଲିକରି ମୁଇଁ ଚାହୁଁଛେଁ। ଆଉ ଇମାନଙ୍କୁ ଦେଖିକରି ମୁଇଁ ବହୁତ ମାନେ ଦୁଃଖ ଅନୁଭବ କରୁଛେଁ। ସମସ୍ତଙ୍କର ନାଁ ଏଦେ ପଢ଼ଲା ବେଲକେ ସିନିୟର ଦାଦା, ତାପରେ ନାନୀ ମାନେ, ବହେନ ମାନେ ଅଛନ୍, ତାଙ୍କୁ ଦେଖିକରି ଗୁଟେ ଦୁଃଖ ଲାଗୁଛେ। ଯଦି ଇମାନେ ଆଜି ଥିତେ ଇ ଖୁସି ସମୟରେ ଆସି ପାରିଥିତେ, କିନ୍ତୁ ନାଇଁ ଆସି, କିନ୍ତୁ ଇ ଜାଗୃତି ବିଦ୍ୟାଳୟଟା ତାଙ୍କୁ ନାଇଁ ଭୁଲି ତାଙ୍କୁ ମନେ ରଖିଛେ। ଇଟା ଆମର୍ ଲାଗି ବହୁତ ବଡ଼ ଜିନିଷ୍ ଏ ଯେ ତାଙ୍କୁ ଗୁଟେ ଶ୍ରଦ୍ଧାଞ୍ଜଳିଟେ ଦେଇ ପାରିଛନ୍, ଯେନ୍ଟା କି ବହୁତ ମାନେ ଦୁଃଖ ତ ଲାଗୁଛେ, କିନ୍ତୁ ସେମାନେ ନାଇଁ ନ ଯେ ଦୁଃଖ ଲାଗଲା ସାଙ୍ଗେ ସାଙ୍ଗେ ବି ଏମାନଙ୍କୁ ଏନ୍ତା ଜାଗାଟେ ଦେଇଛନ୍ ଯେ ସେଟା ବଡ଼ଟେ ଜିନିଷ୍ ଏ। ସେଇ ଜାଗୃତି ବିଦ୍ୟାଳୟର ଯେନ୍ ଇ କୋଣରେ ଅଛନ୍, ଇମାନେ ଚିରସ୍ମରଣୀୟ। କାରଣ ହଉଛେ ଇ ଜାଗୃତି ବିଦ୍ୟାଳୟ ଯେତେ ଦୁଃଖ କଷ୍ଟ ସଂଘର୍ଷ ହେଇକରି ଆଜି ମାନେ ଯେନ୍ ସିଲଭର ଜୁବଲିଟେ ମନେଇ ପାରୁଛେ, ଯେନ୍ ସରକାରୀ ଅନୁଷ୍ଠାନଟେ ହେଇପାରିଛେ, ଇମାନଙ୍କର ଅବଦାନ ଲାଗି ହଉଛେ। ଯେନ୍ତା କି ଆମେ କୁରକୁଲି ମିର୍ଦ୍ଧାଙ୍କର କଥା କାଣା କହେମା, ସେ ତାଙ୍କର ସବୁ ଜମି ବାଡ଼ି ଦେଇକରି ଏ ବିଦ୍ୟାଳୟକେ ଆଗକେ ବଢ଼ାବାର୍କେ ଚାହିଁଛନ୍। ଗୁରୁ ଆଏକୁ କହୁଁ, ଭଏନା ଆଏକୁ କହୁଁ, ସାହୁ ଆଏକୁ, ସୁଶୀଲ କୁମାର ସାହୁ ଆଏକୁ, ଦେବେନ୍ଦ୍ର ଭୋଇ ଆଏକୁ, ଅମୂଲ୍ୟ ନାରାୟଣ ପଣ୍ଡା ଆଏକୁ, ବାରିକ ଆଏକୁ, ଇମାନଙ୍କର ଅବଦାନ ବହୁତ ରହିଛେ, ଯାହାର ଅବଦାନ ଫଳରେ ଆମର ଇ ଜାଗୃତି ବିଦ୍ୟାଳୟ ଆଜି ଏଇ ଭଳିଆ ଗୁଟେ ଛିଡ଼ା ହେଇପାରୁଛେ, ତାର ମାନ ସମ୍ମାନଟେ ରଖିପାରୁଛେ। ତ ତାଙ୍କର ପାଖେ ମୁଇଁ ନତମସ୍ତକ ହେଇକରି ମୋର ପ୍ରଣାମ ଜଣାଉଛେଁ। ଦେଖିପାରୁଥିବେ, ଇଟା ହଉଛେ ଆମର ଜାଗୃତି ବିଦ୍ୟାଳୟ, ଯେନ୍ ବିଦ୍ୟାଳୟ ଲାଗି ଆମର ଗାଁର ଲୋକମାନେ, ଶିକ୍ଷକମାନେ ଟ୍ରେନ୍‌କେ ବଗି ଲୋଡ୍ କାମ କରି ଯାଉଥିଲେ, ଆଉ କାମ କରି ଯାଇକରି ଇ ବିଦ୍ୟାଳୟର ଶ୍ରେଣୀ କକ୍ଷକେ ମାନେ ତିଆରି କରିଛନ୍, ଆଉ ସେ ଶ୍ରେଣୀ କକ୍ଷରେ ଆମେ ପାଠ ପଢ଼ିଛୁଁ। ତ ଯେନ୍ ଟ୍ରେନ୍‌କେ ମାନେ ବଗି କାମ କରି ଯାଉଥିଲେ, ଆସିକରି ଯେନ୍ ପଇସା ଆନିଛନ୍, ତାର୍ ଫଳସ୍ୱରୂପ ଇଟା ଏ। ତ ବର୍ତ୍ତମାନ ଇଟା 5T ହେଇକରି ବହୁତ ସୁନ୍ଦର ଦେଖାଗଲାନ, କିନ୍ତୁ ସେ ଭିତରକେ ଯାଇକରି ଆମେ ଦେଖମୁ ଯେ କାଣା ମାନେ କେତେ ଆଗକେ ଯାଇଛେ 5Tରେ। ଆଜ୍ଞା ନମସ୍କାର। ଜାଗୃତି ବିଦ୍ୟାଳୟରେ ଯେନ୍ ରୌପ୍ୟ ଜୟନ୍ତୀଟା ପାଳନ ହଉଛେ, ସେ ପାଳନ କରୁଛନ୍ ଯେନ୍, ସେନିର୍ ଅନୁଭୂତି ଦୁଇ ପଦ କହେବେ ଆଜ୍ଞା। ପହଲା ଆପଣ ବାପାଙ୍କର ଯେନ୍ ଗୁଟେ ଅବଦାନ ରହିଛେ ବିଦ୍ୟାଳୟ ପ୍ରତି, ସେ ଅବଦାନ କାଣା ଏ, ଆଉ ଏଇ ବିଦ୍ୟାଳୟର ବର୍ତ୍ତମାନ ଯେନ୍ ପରିସ୍ଥିତି, ମାନେ ଏତେ ଆଗକେ ଆସିଛେ, କେତେ ଖୁସି ଅନୁଭବ କରୁଛନ୍, କାଣା ଅନୁଭବ କରୁଛନ୍, ସେ ବିଷୟରେ ଦୁଇ ପଦ କହେବେ। ନାଇଁ, ଅବଦାନ କଲେ ଆମେ ତ ଛୋଟ ଛୋଟ ଥିଲୁ। ବାପା ମ୍ୟାନେଜିଂ କମିଟିରେ ଥିଲେ, ଯାହା କରବା କଥା କରିଥିଲେ। ତାପରେ ଭାଇ ପ୍ରସନ୍ନ ଗୁରୁ, ତାର ଅବଦାନଟା କିଛି ମୁଇଁ ମାନେ ଜାଣିଛି ଯେ ଯେତେବେଳେ ସ୍କୁଲଟା ଅତି ଭଙ୍ଗା ଅବସ୍ଥାରେ ଥିଲା, ସେ ବହୁତ କିଛି ସ୍କୁଲ ପାଇଁ କରିଛି। ଆଉ ସେତେବେଳେ ବି ଦରମା ବିଭିନ୍ନ ମାନେ ଭାଟିରୁ ଅନ୍ୟାନ୍ୟ କଲେକ୍ସନ୍ କରିକି ସେ ଆଣିକି ଦରମା ବି ଦଉଥିଲା। ଆଉ ସ୍କୁଲ ପ୍ରତି ତାର ବହୁତ ଅବଦାନ ଅଛି। ହଁ, ଆଉ ଏଇ ସ୍କୁଲ ଯେତେବେଳେ ସିଟ୍ ପଡ଼ିଥିଲା, ସିଟ୍ ପଡ଼ିବା ପାଇଁ ଜାଗା ମାନେ ପଇସା ଅଭାବ ଥିଲା, ଗାଁର ବହୁତ ଗୁଡ଼ାଏ ଲୋକ ମିଶିକିରି ଆମେ ହୀରାକୁଦ ଷ୍ଟେସନକୁ ଯାଇଥିଲୁ। ସେଠି ୱାଗନ ଲୋଡ୍ କରିକିରି ଆମେ କିଛି ପଇସା ଆଣିଥିଲୁ। ପ୍ରାୟ ଆମେ 20ଟା ଖଣ୍ଡେ ୱାଗନ, ବର୍ଷା ହେଉଥିଲା, 20ଟା ୱାଗନ ଲୋଡ୍ କରିଥିଲୁ। 20ଟା ୱାଗନରୁ ଗୋଟେ ୱାଗନକୁ 1000 ଟଙ୍କା ହିସାବରେ ସେମାନେ ଆମକୁ ଦେଇଥିଲେ। ସେଇ ପଇସାରେ ଆମେ ଏଠି ସିଟ୍ ପକେଇଥିଲୁ। ଆଉ ଆଜି ସିଲଭର ଜୁବଲିରେ ଖୁସି ତ ନିଶ୍ଚିତ ଭାବରେ ଠିକ୍, କିନ୍ତୁ ସ୍କୁଲର ବହୁତ ଗୁଡ଼ାଏ ମ୍ୟାନେଜିଂ ମାନେ କମିଟି ବହୁତ ଗୁଡ଼ାଏ ଫର୍ମ କରିଦେଇଛନ୍ତି ଖାଲି ନାମକୁ ମାତ୍ର। ଆଉ ଗୋଟେ ସିଲଭର ଜୁବଲି ଯେଉଁଭଳି ଭାବରେ ହେବା କଥା, ମେନଲି ମ୍ୟାନେଜମେଣ୍ଟ, ଆଡାମେଣ୍ଟ ନୁହେଁ, ମ୍ୟାନେଜମେଣ୍ଟର ବହୁତ ଗୁଡ଼ାଏ ୱିକ୍ ପଏଣ୍ଟ ଗୁଡ଼ାକ ରହିଛି, ଯେଉଁଗୁଡ଼ାକୁ କି ମାନେ ସାଧାରଣ ଭାବରେ ପ୍ରାୟ ଲୋକଙ୍କୁ ଦେଖାଯାଉ ନାହିଁ। ବହୁତ ବଡ଼ ବଡ଼ ପୋଷ୍ଟରେ କିଏ ପ୍ରେସିଡେଣ୍ଟ, କିଏ ନେତା ମନ୍ତ୍ରୀକୁ ପ୍ରାଧାନ୍ୟ ଦିଆଯାଉଛି, ଯେଉଁଟାକି ନେତା ମନ୍ତ୍ରୀ ସେମାନେ ଆସିବେ ତମର ଗେଷ୍ଟ ହିସାବରେ, ତା ସହିତ ବହୁତ ଗୁଡ଼ାଏ ଗେଷ୍ଟ, ଯାହାକୁ ତମେ ଗେଷ୍ଟ ବୋଲି କହୁଛ, ଦୁଇଟି ସ୍ମୃତି ସ୍ତମ୍ଭ ରଖାଯାଇଛି। ସ୍ମୃତି ସ୍ତମ୍ଭରେ ଯେଉଁମାନେ ମୃତ ବ୍ୟକ୍ତି ଅଛନ୍ତି, ତାଙ୍କର ଉତ୍ତରାଧିକାରୀକୁ ତମେ ଡାକୁଛ। ହ୍ୱେର୍ is ସେଇ ଉତ୍ତରାଧିକାରୀ ଆସିକି କୋଉଠି ଅଛି, ତାକୁ ମାଇକରେ ଆନାଉନ୍ସମେଣ୍ଟ କରିବା ଅପେକ୍ଷା ଯଦି ତାକୁ ତିନି ଧାଡ଼ି ଚୌକିରେ ନେଇ ବସେଇଥାନ୍ତ, ତାହେଲେ ଆଉ ସମସ୍ତଙ୍କୁ ମନେ ପକାଇଥାନ୍ତ। ତା ଭିତରୁ ମୁଁ ଶୁଣିଛି ଜଣକୁ ଛାଡ଼ି ଦେଇଥିଲେ, ପରେ ଆଣିକିରି ଜଏଣ୍ଟ କଲେ। ତ ଯଦି ଏତେ ଗୋଟେ ସେନ୍ସିଟିଭ୍ ଜିନିଷ ଏଇଠି, କାହିଁକିନା ଜଣଙ୍କର ପୁଅ ମରିଯାଇଛି, ଜଣଙ୍କର ଝିଅ ମରିଯାଇଛି, ବାପାଙ୍କୁ ନିମନ୍ତ୍ରଣ କରୁଛ, ନିମନ୍ତ୍ରଣ କାର୍ଡ଼ ଖଣ୍ଡିଏ ଦେଇଛ, ଷ୍ଟେଜକୁ ଡାକିଲା ବେଳକୁ ତମେ ଅନଉଛ, ଯୋଉଟାକି ବହୁତ ଖରାପ ଲାଗୁଛି। ସେମାନେ କୋଉ ଅବସ୍ଥାରେ ଆସିଛନ୍ତି ନିଜ ପୁଅ ଝିଅକୁ ହରେଇକି ବା ଅନ୍ୟ ବ୍ୟକ୍ତିମାନେ, ତାକୁ ପ୍ରଥମେ ଦେଖିବା କଥା। ସେମାନଙ୍କୁ ସସମ୍ମାନେ ନେଇ କିଛି ଧାଡ଼ି କୌଣସି ଗୋଟେ ଜାଗାରେ ସ୍ଥିର ଭାବରେ ତାଙ୍କୁ ବସେଇବା କଥା, ତାପରେ ସେମାନଙ୍କୁ ଷ୍ଟେଜକୁ ଡାକିବା କଥା। Not that ଷ୍ଟେଜରେ ସେମାନଙ୍କୁ ଡାକିକି ତମେ ଖୋଜିବ ତାର ଆଇଲା କି ନ ଆସିଲା, ଯୋଉଟାକି ଅସୁନ୍ଦର ଦେଖାଯାଉଛି। ସବୁ ବ୍ୟକ୍ତି ନେତା ପଛରେ ଲାଗିଛନ୍ତି। ତାହେଲେ ଏ ଯୋଉ ଦୁଇଟା ସ୍ମୃତି ସ୍ତମ୍ଭର ଏତେଟା ଜରୁରୀ ନଥିଲା, ଆଉ ଏଇଭଳିଆ ଅସମ୍ମାନର ଜରୁରୀ ନଥିଲା। ଧନ୍ୟବାଦ। ଆଜ୍ଞା, ଆପଣମାନେ ଶୁଣିପାରିଲେ ଗଅଁତିଆ ଏକର ପ୍ରତିକ୍ରିୟା ବିଷୟରେ। ତ ସେ ଯାହା ବି କହିଲେ, ଯେନ୍ କିଛି ଗୁଟେ ଅସୁବିଧା ହଉଛେ ମ୍ୟାନେଜମେଣ୍ଟ କମିଟିର, ସେ କମିଟି ଭିତରେ ଯେନ୍ ଗୁଟେ ଅସୁବିଧା ହଉଛେ, ସେ ଅସୁବିଧା, ଆଜ୍ଞା, ଦୀପ ଆଜ୍ଞାକୁ ଦେଖିଲା ପରେ ମୁଇଁ ଆଉ କାଣା କହେମି, ଇଟା ମୋର୍ ଆଦର୍ଶ ଗୁରୁ ଶିକ୍ଷକ, ତାଙ୍କର୍ ପାଖରେ ମୁଇଁ ବହୁତ ପ୍ରେରଣା ପାଇଛେଁ କି ପଚରାବାର ଆଗରୁ ମୁଇଁ ଷ୍ଟେଜରେ କହୁଥିଲି ଯେ ଆଙ୍କର ମୁହଁନୁ ମୁଇଁ ପଦେ ଶୁନମି ବୋଲିକରି। ସେଟା ହଉଛେ ସୁନ୍ଦର ଯେତିକି ଅନ୍ଧାର ସେତିକି ଏଇ ଯେ ଗହନ ବନ। ଆଉ ସେ ପଙ୍କ୍ତିଟା ମୁଇଁ ଜୀବନରେ ଆଜି ବି ଆସିଷ୍ଟାଣ୍ଟ ପ୍ରଫେସର ହେଲେ ସେ ପଙ୍କ୍ତି ମୁଇଁ କେଭେ ମନେ ରଖବାର୍ କେ ନାଇଁ ଚାହେଁ। କାଁ କରି ମୁଇଁ ସବୁବେଲେ ମୋର୍ ଗୁରୁଙ୍କର ମୁହଁରୁ ସେ ପଙ୍କ୍ତି ଶୁନବାର୍ କେ ଚାହେଁସି। ଆଉ ସବୁବେଲେ ସେ ପଙ୍କ୍ତିକେ ମନେ ରଖିଛେଁ ଯେ ମାନେ ସେ ପଙ୍କ୍ତିଟା ମତେ କେତେ ପ୍ରେରଣା ଦେସି। ମୁଁ ଶ୍ରୀ ସଞ୍ଜୀବ କୁମାର ଦାସ, ଏହି ସ୍ଥାନୀୟ ଉଚ୍ଚ ବିଦ୍ୟାଳୟର ଭାରପ୍ରାପ୍ତ ପ୍ରଧାନ ଶିକ୍ଷକ। ମୋର ଛାତ୍ରୀ ଅନୁରୋଧ କରିଥିବା ପଦଟା ହେଉଛି, ସୁନ୍ଦର ଯେତିକି ଅନ୍ଧାର ସେତିକି ଏହି ଯେ ଗହନ ବନ, ତେଣୁ ତୁ ଆପଣା ସଂକଳ୍ପେ ଅଟଳ ଅଚଳ ରହରେ ମନ। ଆଗରେ ପଡ଼ିଛି ପଥ ବହୁ ଦୂର, ଆହୁରି କେତେ ଯେ ବାକି, ଚାଲିବି ଚାଲିବି ନ ପଡ଼ିବି ଥକି, ମୁଦିବା ଆଗରୁ ଆଖି। ଏ ଯୋଉ କହିଗଲେ, ପ୍ରକୃତରେ ଆମେ ଆଦର୍ଶ ନୁହଁ, ଆମର ଛାତ୍ରଛାତ୍ରୀମାନେ ଆଦର୍ଶ ବୋଲି ଆମେ ଆଦର୍ଶର ସ୍ଥାନ ପାଉଛୁ, ଏତିକି କହିବି। ନାଇଁ, ଆମର ସ୍ମୃତି ସ୍ତମ୍ଭ ରହିଛି, ଚିରସ୍ମରଣୀୟ, ସ୍ମରଣୀୟ ରହିଥିବା ଯୋଉ ବ୍ୟକ୍ତିମାନଙ୍କର ବିଷୟରେ, ଛାତ୍ରଛାତ୍ରୀଙ୍କର ବିଷୟରେ ଯୋଉ କହୁଛନ୍ତି, ତାଙ୍କ ପ୍ରତି ଯୋଉ ଗୋଟେ ପ୍ରତିକ୍ରିୟା, ତାଙ୍କର ପ୍ରତି ଯୋଉ ଶ୍ରଦ୍ଧାଞ୍ଜଳିର ଯୋଉ ବ୍ୟବସ୍ଥା ରହିଛି, ଆମେ କେତେ ଜଣଙ୍କ ଠାରୁ ପ୍ରତିକ୍ରିୟା ପାଇଛୁ ଯେ ସେଇଠାରେ କିଛିଟା ଅସୁବିଧା ରହିଛି। ଆଉ ସେ ଅସୁବିଧାର କ'ଣ ସମାଧାନ ହେଇପାରିବ, ସେଇ ବିଷୟରେ ମୁଁ ସାର୍ଙ୍କୁ, ଆଜ୍ଞାକୁ ଟିକେ ପଚାରିବି। ମୁଁ ତ ଶ୍ରଦ୍ଧାଞ୍ଜଳି ଦେବାରେ ଯଦି କୌଣସି ତ୍ରୁଟି ରହିଛି, ପ୍ରଥମେ ଅନୁଷ୍ଠାନର ମୁଖ୍ୟ ହିସାବେ ମୁଁ କ୍ଷମା ପ୍ରାର୍ଥନା କରୁଛି, ହେଲା। କିନ୍ତୁ ସେ ତ୍ରୁଟି ପ୍ରତି ନିଶ୍ଚିତ ଭାବରେ ଧ୍ୟାନ ଦେବି ଆଉ ଅଚିରେ ତାର ସମାଧାନ ଦିଗରେ ଯତ୍ନଶୀଳ ହେବି। ବର୍ତ୍ତମାନ ଆମେ ଆମର୍ ରୌପ୍ୟ ଜୟନ୍ତୀ ଅବସରରେ ଆମର୍ ଗହଣରେ ଯେଉଁ ଅତିଥି ପାଇଛୁ, ବର୍ତ୍ତମାନ ସେ ହେଉଛନ୍ତି ଏଡିଓ ମହାଶୟ। ଆମେ ତାଙ୍କଠାରୁ କିଛି ପ୍ରତିକ୍ରିୟା ପାଇବା। ସେ ଅତିଥି ହିସାବରେ ଏଠାକୁ ଆସି ଏ ରୌପ୍ୟ ଜୟନ୍ତୀରେ ତାଙ୍କର ଯେଉଁ ଅନୁଭୂତି କ'ଣ ପାଇଛନ୍ତି, କ'ଣ ତାଙ୍କର ମାନେ ଅଭିଭାଷଣ ଦେବାକୁ ଚାହୁଁଛନ୍ତି, ସେ ବିଷୟରେ କିଛି। ଆଜି ଆମର୍ ଜାଗୃତି ହାଇସ୍କୁଲ ଦୁଲମପୁରର ରୌପ୍ୟ ଜୟନ୍ତୀ ସମାରୋହରେ ମୁଇଁ ସାମିଲ ହେଇଛେଁ। ଆଜି ଆସିକରି ସ୍କୁଲକେ ବହୁତ ଖୁସି ଲାଗୁଛେ। ସ୍କୁଲକେ ମୁଇଁ ପୂର୍ବରୁ ବି ଆସିଛେଁ, ଆଉ ସ୍କୁଲର ଇନଫ୍ରାଷ୍ଟ୍ରକ୍ଚର ହେଲା କିମ୍ବା ତାର ଏକାଡେମିକ୍ ହେଲା, ସବୁ ବଢ଼ିଆ ଅଛି। ଆଉ ଆଜି ଧୁମଧାମରେ ଏଇ ଜାଗାରେ ରୌପ୍ୟ ଜୟନ୍ତୀ ପାଳନ କରାଯାଉଛି। ଏଇ ଅଞ୍ଚଳର ଗୁଟେ ଇମ୍ପାକ୍ଟଟେ ପଡ଼ବା ଅନ୍ୟ ସ୍କୁଲମାନକୁ, ମାନେ ତାଙ୍କର ଭିତରେ ଗୁଟେ ଭାଇଚାରାଟେ ଅଛେ। ସ୍କୁଲରେ ବିଭିନ୍ନ ସେମାନେ ଜିନିଷ ମାନେ ଜାନିପାରବେ ଆମ ଷ୍ଟୁଡେଣ୍ଟ ମାନେ। ଆଉ ଆଜି ଭଲ୍ ଭାବରେ ଆମର୍ ରୌପ୍ୟ ଜୟନ୍ତୀଟା ପାଳନ କରାଯାଉଛି ଏଇ ଜାଗାରେ। ଧନ୍ୟବାଦ। ଆମେ ଦେଖବାର୍ କେ ପାଏମା ଯେ ଆଗରୁ ଯେନ୍ ଜାଗୃତି ବିଦ୍ୟାଳୟ ଯେନ୍ତା ଥିଲା, ବର୍ତ୍ତମାନ କେତେ ପରିବର୍ତ୍ତନ ହେଇଯାଇଛେ। ଆଗରୁ ଯେନ୍ ଜାଗୃତି ବିଦ୍ୟାଳୟରେ ଗୁଟେ ଝରକା ନାଇଁ ଥାଇ, ପିଲାମାନେ ବେଞ୍ଚ ଟେବୁଲରେ ନାଇଁ ବସୁଥାଇ, ପାଲ ପକେଇକରି ବସୁଥିଲେ, ବର୍ତ୍ତମାନ 5Tର ଅବଦାନରେ, ବର୍ତ୍ତମାନ 5Tର ଅବଦାନରେ ଇ ବିଦ୍ୟାଳୟଟା କେତେ ସୁନ୍ଦର ଦେଖାଯାଉଛେ, ସବୁଆଡ଼େ ମାର୍ବଲ ହେଇଯାଇଛେ। ଆମେ ସବୁ ଶ୍ରେଣୀ ଗୃହକେ ଯିବାର୍ କେ ଚାହେମା, କିନ୍ତୁ ଶ୍ରେଣୀ ଗୃହକେ ଯିବାର ଆଗରୁ ଆମେ ଇ ପଙ୍କ୍ତିଟାକେ ଦେଖମା, ଯେନ୍ ପଙ୍କ୍ତିଟା ଗୁଟେ ମା ପ୍ରତି ସବୁବେଲେ ଗୁଟେ ତାର୍ ସେ ମାକୁ ଯଦି ସ୍ନେହ ମମତାର ଦରକାର, ଆଉ ମା ପ୍ରତି ଯେନ୍ ସମ୍ମାନଟେ ରହେବା, ସେଟା ଆମକୁ ସବୁବେଲେ ଶିଖେଇଥିସୁଁ। ଆଉ ଇ ଜାଗାରେ ସବୁବେଲେ ଇ ଜାଗୃତି ବିଦ୍ୟାଳୟ ଯେବେଠୁ ଆରମ୍ଭ ହେଲାନ, ଇ ଛାପଟା ସବୁବେଲେ ରହେସି, ଯେନ୍ଟା କି ଆମର ମାକେ ସବୁବେଲେ ସମ୍ମାନ ଆଉ ଶ୍ରଦ୍ଧା ଜଣାସୁଁ। ତ ଆମେ ଆଗକେ ଯିମା କି ଇ ବିଦ୍ୟାଳୟର କ୍ଲାସରୁମ୍ ମାନେ କେନ୍ତା ଅଛେ ସେ ଭିତରକେ ଦେଖମା। ଆଉ ସେ କ୍ଲାସରୁମରେ କାଣା କାଣା ପରିବର୍ତ୍ତନ ହେଇଛେ, ସେ ପରିବର୍ତ୍ତନକେ ଆମେ ଦେଖବାର୍ କେ ଚାହେମା। ଏଟା ହଉଛେ ଇ ସାଇନ୍ସ ଲାବୋରେଟୋରୀ। ତ ଭିତରକେ ଯାଉ। ବର୍ତ୍ତମାନ ଦେଖି ପାରୁଥିମା ଆମେ, ଦେଖାଯାଉଛେ, ଇ ଜାଗାରେ ଅଛେ Periodic Table of the Elements, ଯେନ୍ଟା କି ସାଇନ୍ସରେ ଆମେ ଏଇଟା ପଢ଼ସୁଁ, A, H, L, I, B। ବହୁତ ବଢ଼ିଆ କରି ଯେନ୍ଟା କି ଆମେ ମନେ ରଖୁଥିଲୁ ଘୋଷି ଘୋଷି, ଇନୁ ଦେଖିକରି ମାନେ ଆରାମସେ ସେମାନେ ମନେ ରଖିପାରବେ। ବର୍ତ୍ତମାନ ଆମେ ଜଣେ ପୁରାତନ ଛାତ୍ରୀ ରହିଛନ୍, ତାଙ୍କର୍ ଠାରୁ କିଛି ପ୍ରତିକ୍ରିୟା ପାଏମା। ଇ ଯେନ୍ ଲାବୋରେଟୋରୀଟା ରହିଛେ, ଇ ଜାଗାକେ ବୁଲି ଆସିକରି ତାଙ୍କୁ କେନ୍ତା ଲାଗୁଛେ, ଇ ରୌପ୍ୟ ଜୟନ୍ତୀରେ କାଣା ସେ ଅନୁଭବ କରୁଛନ୍? ମୋର୍ ନାଁ ଜାହ୍ନବୀ ଭୁଏ, ଆଉ ମୁଇଁ ଇ ସ୍କୁଲରେ ହାଇସ୍କୁଲ 10 କ୍ଲାସ୍ ପାସ୍ କରିଛେଁ। ମୁଇଁ ଯେତେବେଲେ ପଢ଼ୁଥିଲି ସ୍କୁଲରେ, 2015 ବ୍ୟାଚ୍ରେ ମୁଇଁ ପାସ୍ ଆଉଟ୍ ଏ। ଆଉ ମୁଇଁ ଯେତେବେଲେ ପଢ଼ୁଥିଲି ସ୍କୁଲରେ, ମୋର୍ ଫେଭରେଟ୍ ସବଜେକ୍ଟ ସାଇନ୍ସ ହିଁ ଥିଲା। ସେଥିଲାଗି ମୁଇଁ ଦେଖିଛେଁ ଯେତେବେଲେ, ମତେ ଦେଖିକି ବହୁତ ଭଲ୍ ଲାଗଲା। ଯେତେବେଲେ ସାର୍ ପଢ଼ଉଥିଲେ, ମୁଇଁ ସବୁ ସାଇନ୍ସରେ ଯେନ୍ଟା ବି ପଚରାଲେ ମତେ ଭଲ୍ ଲାଗେ, ଭଲ୍ସେ ପଢ଼େଁ ଆଉ ସବୁ ଆନ୍ସର୍ ଭଲ୍ସେ ଦିଏଁ। ଯେନ୍ ଦିଶୁଛେ ପିରିୟଡ଼ିକ୍ ଟେବୁଲ୍ ବି ମୁଇଁ ପୁରା ଘୋଷି ଦେଇଥିଲି। ସାର୍ ଯେତେବେଲେ ବି ପଚରା, ମୁଇଁ କହିଦିଏଁ। ସେତେବେଲେ ଏନ୍ତା ଲେଖା ନାଇଁ ହଉଥେ, ମୁଇଁ ନିଜେ କଲାପଟାକେ ଯାଇକିରି ଚକ୍ ଥି ଲେଖେଁ ସମକର୍ ସାମ୍ନାରେ। ମତେ ବହୁତ କନଫିଡେନ୍ସ ଲାଗେ, ମତେ ବହୁତ ଭଲ୍ ଲାଗେ। ଏବ୍ ଯେତେବେଲେ ମୁଇଁ ଦେଖୁଛେଁ, ସବୁ ପୁରା ଏନ୍ତା ଲେଖା ହେଇଛେ, ସ୍କେଲେଟନ୍ ଅଛେ, ହ୍ୟୁମାନ୍ ଅର୍ଗାନ୍ସ ମାନେ ଅଛେ, ଟ୍ୟୁବ୍ ଅଛେ, ତ ମତେ ଦେଖିକି ବହୁତ ଭଲ୍ ଲାଗୁଛେ ଯେ ଆମର୍ ସ୍କୁଲ କେତେ ଡେଭଲପ୍ ହେଇଗଲାନ। ଆଉ ଆମେ ବାହାରଲା ପରେ ହିଁ ସବୁ ଜିନିଷ୍ ଡେଭଲପ୍ ହେଇଛେ। ଆମେ ଯେତେବେଲେ ଥିଲୁ, ଇ ସବୁ ଜିନିଷ୍ ନାଇଁ ଥାଇ ବେଲେ ଦେଖିକି ବି ଟିକେ ଈର୍ଷା ଲାଗୁଛେ। ଆଉ ଯେନ୍ ମୋର୍ ପରେ ଯେନ୍ ମୋର୍ ଭାଇ ବହେନ୍ ମାନେ ପଢ଼ବେ, ମୋର୍ ବହେନ୍ ମାନେ ପଢ଼ବେ, ହେଲେ ସେମାନେ ଇ ସବୁ ଜିନିଷ୍ ଶିଖବେ, ସବୁ ଜିନିଷ୍ ନିଜେ ଦେଖିକି ଶିଖବେ। ହେନ୍ତା ହିଁ କହୁଛେ NEP ବି ଯେ ଦେଖିକି ଶିଖ ବଲିକି। ହେଲେ ସେମାନେ ବହୁତ ଜିନିଷ୍ ଜାନି ପାରବେ, ହେଲେ ଭଲ୍ ଲାଗୁଛେ ମତେ। ଗଭର୍ନମେଣ୍ଟ ଆମର୍ ଲାଗି ବହୁତ ଭଲ୍ କାମଟେ କରିଛନ୍। କେତେ ସୁନ୍ଦର କରି ଏଠାରେ ମାନେ ଚିତ୍ରାଙ୍କନ କରାଯାଇଛେ, ଯେନ୍ଟା କି ଆମେ ଗୁଟେ ସ୍ମୃତି ପଟରେ ଏଇଟା ମନେ ରଖୁଥିଲା, ଏଇଟା କି ଆମେ ଦେଖିକରି ଇହାଦେ ମନେ ରଖୁଛେ ଯେ ସନ୍ ପରେ କାଣା ଆସୁଛେ, ମର୍କୁରୀ, ଭେନସ୍, ଏ ସବୁ ଅଟୋମେଟିକ୍ ଆମର ମନେ ରହିଯିବା, କାଁ କରିକି ଆମେ ଯେନ୍ଟା ଦେଖସୁଁ ସେଟା ଆମର ମନେ ପଡୁଛେ। ଆଉ ଇଆଡ଼େ ଦେଖିପାରୁଥିବେ ସ୍କେଲେଟନ୍, ତାପରେ ହ୍ୟୁମାନ୍ ବଡିର ବହୁତ ଅର୍ଗାନ ଦେଖିପାରୁଥିବେ, ଏଇଟା ହ୍ୟୁମାନ୍ ବଡିର ଅର୍ଗାନ ମାନେ। ତ ଏଇଟାକେ ଦେଖିକରି ମତେ ତ ଖୁସି ଲାଗୁଛେ ଯେ ବର୍ତ୍ତମାନ ଯେନ୍ ପଢୁଛନ୍ ଶିକ୍ଷାର୍ଥୀ ମାନେ, ଇ ଜିନିଷକେ ଦେଖିକରି କେତେ ମନେ ରଖିପାରୁଥିବେ। କାଁ କରି ଆଗରୁ ଯେନ୍ଟା ପଢ଼ା ହଉଥିଲା ବହିରେ ଖାଲି ଗୁଟେ ଚିତ୍ରଟେ ଦିଆଯାଉଥିଲା, କିନ୍ତୁ ଏଟାକେ ସେ ଛୁଇଁ କରି ବି ଦେଖିପାରୁଥିବେ। ଏଇଟା 1 ନମ୍ବର, 2 ନମ୍ବର ପୁରା କେତେ ସୁନ୍ଦର କରି ମାନେ ରଖାଯାଇଛେ। ତାର ସାଙ୍ଗେ ସାଙ୍ଗେ ସ୍କେଲେଟନ୍‌କେ ବି ଦେଖୁଥିବେ। ତ ଏଇ ସ୍କେଲେଟନ୍‌କେ ଦେଖିଲେ ଆମର ଗୁଟେ ହ୍ୟୁମାନ୍ ବଡିର ଯେନ୍ ଷ୍ଟ୍ରକ୍ଚରଟା କାଣା ରହିଛେ, ତାର ଗଠନ ଶୈଳୀ କାଣା ରହିଛେ, ଆମେ ଜାଣିପାରମା। ଆମେ ଇ ଜିନିଷକେ ଦେଖିକରି ଲାବୋରେଟୋରୀରେ ଇ ସବୁ ଜିନିଷ ରହିଛେ ବୋଲିକରି ଆମେ ସବୁ ଶିଖିପାରମା। ଆଉ ବର୍ତ୍ତମାନ ବି ଶିକ୍ଷାର୍ଥୀମାନେ ବହୁତ ସୁନ୍ଦର ଭାବରେ ପଢୁଥିବେ ଏଇ ସାଇନ୍ସ ଲ୍ୟାବରେ ବୋଲିକରି ଆଶା କରୁଛେଁ। ମୋର୍ ନାଁ ତନୁଜା ବେହେରା। ମୁଇଁ ବି ଜାଗୃତି ହାଇସ୍କୁଲନୁ ପଢ଼ିକରି ଆଇଛେଁ। ମୁଇଁ ଏବେ ସେକ୍ସନ୍ ଅଫିସର୍ ଅଛେଁ ରେଙ୍ଗାଲିର। ଆମେ ଯେତେବେଲେ ଇନ ପଢୁଥିଲୁ, ଆମର୍ ସ୍କୁଲଟା ହେତେ ଭଲ୍ ନାଇଁ ଥାଇ। ଆମେ ପାଲ୍ ଉପରେ ପଢୁଥିଲୁ, ବାଲିର ଗଦା ଥିଲା, ଖାଲି କନଷ୍ଟ୍ରକ୍ସନ୍‌ର ଖାଲି ବେଲେ ଖାଲି ଛାତ୍ ଗୁଟେ ଥିଲା। ସେଟା ବି କରବାର୍ ଲାଗି ଆମର୍ ଗାଁ ଲୋକ୍ ପୁରା ବାଗିନ୍ ଲୋଡ୍ କରି କରି ହେତ୍କି କରିଥିଲେ। ହେତ୍କି କରି କରି ଆମର୍ ପାଖେ ମାଷ୍ଟର ବି ଥିଲେ ଯେ ପ୍ରାଇଭେଟ୍, ସେମାନେ ଦରମା ବି ନାଇଁ ପାଉଥାନ୍, ଆମକୁ ହେତ୍କି ଟାଇମ୍‌ରେ ପଢ଼ଉଥିଲେ। କିନ୍ତୁ ଆମର୍ ଉପରେ ସେ ହେତ୍କି ମେହନତ କରିଛନ୍, ଆଜି ଆମେ ଇ ଷ୍ଟେଜ୍‌ରେ ଆମର୍ ବ୍ୟାଚ୍‌ଟା ସକ୍ସେସଫୁଲ୍ ହେଇକରି ଅଛୁଁ। ହଁ, ମୋର୍ ନାଁ ହଉଛେ ରାମବାବୁ। ଆଉ ମୁଇଁ 2005-6 ବ୍ୟାଚ୍‌ର ମାନେ ପାସ୍ ଆଉଟ୍ ହେଇଛେଁ, ଇନୁ ମେଟ୍ରିକ୍ ପାସ୍ କରିଥିଲି। ଇହାଦେ ମୁଇଁ ବିଜେପୁରରେ SDO ଅଛେଁ। ଆଉ ଏଇଟା ହଉଛେ ଆମର୍ ବ୍ୟାଚ୍ର କିଛି ଷ୍ଟୁଡେଣ୍ଟ ଗୁଡ଼ାକ। 2005-6 ବେଲକେ ଆମେ ଦୁଲମପୁର ୟୁଜିପି ସ୍କୁଲରେ ମିଶିକରି ଥିଲା ଆମର୍ ହାଇସ୍କୁଲଟା। ତାପରେ ଆମେ ଯେତେବେଳେ ନବମ ଶ୍ରେଣୀରେ ଥିଲୁ, ଆମେ ଏଇଟା ଦୁଲମପୁରକେ ଆମେ ସିଫ୍ଟ ହେଇଯାଇଥିଲା। ସେତ୍କି ବେଲେ କ୍ଲାସରୁମ୍ ଗୁଡ଼ାକ କିଛି ନାଇଁ ଥାଇ, ଆମେ ଅଙ୍ଗନବାଡ଼ିରେ ପାଠ ପଢ଼ୁଥିଲୁ। ସେ ଇଥି ଆମର୍ ଆଉ ଆମର୍ ମାନେ କ୍ଲାସରୁମ୍ ପରେ କିଛି ସୁବିଧା ନଥିଲା। ଆମେ ଯେତେବେଳେ ଦଶମ ଶ୍ରେଣୀ ଥିଲୁ, ଏ କ୍ଲାସ୍ ଗୁଡ଼ାକ ଆଜବେଷ୍ଟସ୍ ସିଟ୍ ଗୁଡ଼ାକ ପଡ଼ିକି ମାନେ ତଲେ ବାଲି ହେଇଥିଲା, ବାଲି ଉପରେ ଆମେ ମାନେ ବେଞ୍ଚ ଗୁଡ଼ାକ ପଡ଼ିକି ଆମେ ପାଠ ପଢ଼ା ହେଉଥିଲା। ଏଥି ଆମେ ଆଉ ଆମେ ମାନେ ଭେରି ଟିଚର୍ ମାନଙ୍କୁ ମାନେ ବହୁତ ଥ୍ୟାଙ୍କଫୁଲ୍ କି ଆମେ ସେତେ ମାନେ ପରିଶ୍ରମ କରିକରି ଆମକୁ ପାଠ ପଢ଼େଇକରି ସେ ସିଚୁଏସନ୍ ଆମେ ଏଇ ଷ୍ଟେଜ୍କେ ଆଣୁଛନ୍। ଆଜି ଏଇ ଷ୍ଟେଜ୍ ମାନେ 19 ବରଷ ପରେ ଆସିକରି ଦେଖିଲା ବେଲକେ ଏଟା ବହୁତ ଉନ୍ନତି ହେଇଛେ। ଆଉ ଛାତ୍ରମାନେ ମାନେ ଯେତିକି ଇନ ପଢ଼ୁଛନ୍, ସେମାନେ ଭଲସେ ପାଠ ପଢ଼ିକରି ମାନେ ଉତ୍ତୀର୍ଣ୍ଣ ହଉ ବୋଲି ଆମେ ଆଶା କରୁଛୁ। ସାରଥୀ ପୂଜାରୀ, ମୁଇଁ ଜାଗୃତି ହାଇସ୍କୁଲର ପୁରାତନ ଛାତ୍ର ହେଁ। ଆମେ ପଢ଼ଲା ବେଲେ ଆମେ ବହୁତ କଷ୍ଟରେ ସହିତ, ଆମେ ପଢ଼ଲା ବେଲେ ଆମେ ବହୁତ କଷ୍ଟ ସହିତ ଇନକେ ଆମେ ଆଇଥିଲୁ। ଫାଷ୍ଟ ଆମେ 8 କ୍ଲାସ୍ ପଢ଼ଲା ବେଲେ ଆମ ଇ ସ୍କୁଲର ଇନାଗୁରେସନ୍ ଯେତେବେଲେ ଆମର ଇନ ହେଇଥିଲା, ଇନୁ ଆମେ ଫାଷ୍ଟ ଗାଁ ସ୍କୁଲରେ ପଢ଼ିଥିଲୁ, ଏମ୍ଇ ସ୍କୁଲରେ ସାଙ୍ଗେ ଆମର ସାଙ୍ଗେ ଜଡ଼ିତ ହେଇକି ସେ ସ୍କୁଲଟା ଥିଲା। ତାରପରେ ଆମର କିଛି ଡିସ୍ପ୍ୟୁଟ୍ ହେଲା ଆମର ସ୍କୁଲ ତରଫରୁ ଯେତେବେଲେ, ତାପରେ ଆମେ ଆସଲୁ ଆମର ଇନକେ, ଯେତେବେଲେ ଆମର ଇନଫ୍ରାଷ୍ଟ୍ରକ୍ଚର କିଛି ନାଇଁ ଥାଇ, ଇଭିନ୍ ଆମର ଝରକା ନାଇଁ ଥାଇ, କବାଟ ନାଇଁ ଥାଇ, କିଛି ଗୋଟେ ଜିନିଷଟେ ବି ଆମର ସ୍କୁଲରେ ନାଇଁ ଥାଇ। ଆମେ ହେନ୍ତି ପଢ଼ିଛୁଁ ବହୁତ କଷ୍ଟରେ। ଆମର ସେ ସମୟରେ ଆମର ଗାଁ ଲୋକର ସାହାଯ୍ୟ ସହଯୋଗରେ ଆମେ ଆଜବେଷ୍ଟର ଛାଇକିରି ଖାଲି ପଢ଼ୁଥିଲୁ। ଆମର ଅଫିସ୍ ବି ଇନେ ନାଇଁ ଥାଇ ଯେ ଆମର ଅଫିସ୍ ପୋଷ୍ଟ ଅଫିସ୍ନୁ ଆମର ଅଫିସ୍ର ବକ୍ସ ଧରିକିରି ଆମର ଅଫିସ୍ର ଇଭିନ୍ ରେଜିଷ୍ଟର ଖାତା ସବୁ ଆମର ଛୁଆମାନେ ବି, ଆମର ପିଅନମାନେ, ଆମେ ସମସ୍ତେ ଆଣୁଥିଲୁ। ଆଉ ବହୁତ କଷ୍ଟ ସହିତ ଆମେ ପଢ଼ୁଥିଲୁ। ଆମର କେନ୍ସି ବି କୋର୍ସ ଆମର କମ୍ପ୍ଲିଟ୍ କେଭେ ନାଇଁ ହେଇପାରୁଥାଇ ସେ ସମୟରେ। କାଏଁ ହେଲା ଯେ ଆମର ସ୍କୁଲରେ ଇଂରାଜୀ ଶିକ୍ଷକର ଅଭାବ ଥିଲା, ଇଂରାଜୀ ଶିକ୍ଷକ ଅଭାବ ଥିଲା, ସାଇନ୍ସ ଆମର ଦାସ ସାର୍, ଦାସ ସାର୍ ଆମର ଅଲରାଉଣ୍ଡର ଆନ୍, ସେ ଆମକୁ ସବୁ ପାଠରେ ଆମକୁ ସାହାଯ୍ୟ କରିଥିଲେ ଆମର ପଢ଼ାଲା ସମୟରେ। ଏବେ ତ ଆମର ଇ ସ୍କୁଲରେ ବହୁତ ଡେଭଲପ୍ ହେଇଛେ, ବହୁତ, ଯେନ୍ଟାକି ଇଭିନ୍ ଆମର ଇ ଏରିଆର ଅଲ୍ ମୁଇଁ କହେବି ଯେ ଆମର ସ୍କୁଲଟା ବହୁତ ବେଷ୍ଟ ହେ। ସବୁ ଟିଚର ଅଛନ୍, ଏବେ କମ୍ପ୍ଲିଟ୍ ଷ୍ଟାଫ୍ ଆମର ସ୍କୁଲରେ ଅଛନ୍। ଆଉ ଇହାଦେ ଛୁଆମାନେ ବହୁତ ଡେଭଲପ୍ କରବୁନ୍। ଆଉ ଆମେ ଆମର ସବୁ ଛୁଆମାନେ ସମସ୍ତେ ବହୁତ ବଢ଼ିଆ ସେ ପାଠ ପଢ଼ୁଛନ୍ ଇହାଦେ। ଆଉ ଇ ଏରିଆ ଲାଗି ଆମର ଇ ଦୁଲମପୁର ହାଇସ୍କୁଲଟା ବହୁତ ବେଷ୍ଟ ହେ। କୁଶ କୁମାର, ବରଗଡ଼ ଜିଲ୍ଲା ବିଜେପିର ସାଧାରଣ ସମ୍ପାଦକ ଆଉ ବର୍ତ୍ତମାନ ଆମର ସାଂସଦ ପ୍ରତିନିଧି ବରଗଡ଼ର। ଆଜି ବିଦ୍ୟାଳୟ ତରଫରୁ ମୋତେ ସମ୍ମାନିତ ଅତିଥି ହିସାବେ ଡାକିଛନ୍। ବହୁତ କମିଟିର ସମସ୍ତଙ୍କୁ ଧନ୍ୟବାଦ, ଟିଚର ଆଜ୍ଞାମାନଙ୍କୁ ଧନ୍ୟବାଦ ଏବଂ ଛୁଆମାନଙ୍କୁ ଆଶୀର୍ବାଦ। ଦେଖୁନ୍, ଆମର୍ ସରକାରରେ ଗୁଟେ ନୀତି ଅଛେ, ପହେଲା ଶିକ୍ଷା, ତାପରେ ସ୍ୱାସ୍ଥ୍ୟ, ତାପରେ ଗମନାଗମନ। ଶିକ୍ଷା ଯଦି ଅଛେ ତ ସବୁ ଅଛେ, ଶିକ୍ଷା ଯଦି ନାଇଁ ବଏଲେ କିଛି ନାଇଁନ। ବଏଲେ ସେ ହିସାବେ ଆମକୁ ଶିକ୍ଷାକେ ଗୁରୁତ୍ୱ ଦେଇକିରି ପୂର୍ବତନ ସରକାର ଥିଲା, କାଣା କରିଥିଲା, ଆପଣମାନେ ପୁରା ସମସ୍ତେ ଦେଖିଛନ୍, ଆପଣମାନଙ୍କର ଜରିଆରେ ବି ଶୁଣେଇ ଦଉଛନ୍। ବର୍ତ୍ତମାନ ବି ଏବେ ଯେ 5T କରିଥିଲା ସ୍କୁଲ, 5Tରେ କାଣା କରିଥିଲା? କଲର୍ ଦେଇକିରି 5T ବନେଇ ନେଇଥିଲା। କଲର୍ ଟିକେ ଦେଇଦେଲା, 5T ହେଇଗଲା। ଯେନ୍ ନା ଛୁଆ ଥିଲେ, ନା ସ୍କୁଲ ଥିଲା, ନା ଷ୍ଟାଫ୍ ଥିଲେ। ପୁରୁଣା ଘରକେ କଲର୍ କରିକିରି 5T ବନେଇ ନେଲା। ସେଥିରେ ଦୁନିଆ ପଏସା, 60 ଲକ୍ଷ, 70 ଲକ୍ଷ ଟଙ୍କା ଏପ୍ରୁଭ୍ କଲେ, ମାତ୍ର 5 ଲାଖ, 6 ଲାଖ ବି ଖର୍ଚ୍ଚା ନେଇ, ସବୁ ପଏସା ବାଟ ମାରଣା କରି ଖାଇଦେଲେ। ସେଥିର୍ଲାଗି ଆମର ନରେନ୍ଦ୍ର ମୋଦିଙ୍କ ଜରିଆରେ ଯେନ୍ ଡବଲ୍ ଇଞ୍ଜିନ୍ ସରକାର ଚାଲୁଛେ, ମୋହନ ସରକାର, ପହେଲା ଏବେ ଶିକ୍ଷା ଉପରେ ବେଶୀ ଗୁରୁତ୍ୱ, ସ୍ୱାସ୍ଥ୍ୟ ଉପରେ ଗୁରୁତ୍ୱ ଏବଂ ଗମନାଗମନ। ସ୍ୱାସ୍ଥ୍ୟରେ କାଣା? ଆପଣ ଶିକ୍ଷାକେ ପହେଲା ମୁଇଁ କହେବି ଆପଣମାନଙ୍କୁ, ଯଦି ଫାଉଣ୍ଡେସନ୍ ଯଦି ଆମର ଠିକ୍ ଅଛି, ତ ଆମର ଆଗକେ ବହୁତ ବଢ଼ିଆ ଚାଲବା। ଆଜ୍ଞା, ଆପଣ ସାଂସଦଙ୍କ ପ୍ରତିନିଧି ଅଛନ୍ତି, ଆଉ ଆଜି ଅତିଥି ହିସାବେ, ମୁଖ୍ୟ ଅତିଥି ହିସାବେ ଆମର ମାନନୀୟ ସାଂସଦ ଶ୍ରୀଯୁକ୍ତ ପ୍ରଦୀପ ପୁରୋହିତ ଥିଲେ, ତାଙ୍କ ତରଫରୁ କାଣା ମେସେଜ ଆପଣ ନେଇକି ଆସିଛନ୍ତି? ଦେଖୁନ୍, ତାଙ୍କର ଅନ୍ୟାନ୍ୟ ପ୍ରୋଗ୍ରାମ ଆଗରୁ ଫିକ୍ସ ହେଇକି ରହିଯାଇଥିଲା, ତାର୍ ଲାଗି ବୋଲି ସେ ପଦମପୁର ପାଇକମାଲ ପଲାଲେ। କୁଶ ଭାଇ, ଆପଣ ଯାଉନ୍, ମନ୍ତ୍ରୀ ଯାଉଛନ୍ ସେଇ ଜାଗାରେ, ଯେନ୍ତିକି ସୁରୁଖୁରୁରେ କାମଟା ସରିଯିବା ଆଉର୍ ଭଲ୍ ସେ କାମ ପଟବା, ଫଙ୍କସନ୍ଟା ହେବା, ଆଉ ଯାହା ଡିମାଣ୍ଡ ଅଛି, ଯେନ୍ଟା ତାମାନେ ସରକାରୀ ସ୍ତରରେ ହେବା କଥା, ସବୁ ଆମେ ଧୀରେ ଧୀରେ କରି ଯେନ୍ଟା କରିପାରମା, ଆମେ ସେଇ ହିସାବେ ପ୍ରତିଶ୍ରୁତି ବି ଦେଇକିରି ଆସବୁ ବୋଲିକିରି କଥା ଦେବି। ଜୟ ଶ୍ରୀରାମ! ଜୟ ଶ୍ରୀରାମ! ମାଧବ। ପୂର୍ବତନ ଛାତ୍ର ଏଇ ହାଇସ୍କୁଲର, ଜାଗୃତି ହାଇସ୍କୁଲ। ସ୍କୁଲରେ ତ ବହୁତ କିଛି ଶିଖିଛୁ ଆମେ, ଆଉ ଯେନ୍ଟାକି ଶିଖିକରି ଆଜି ତାଙ୍କର ପଥରେ ଯେନ୍ଟା ଆମେ ଆଗକୁ ବଢ଼ିକି ଆଜି ମୁଇଁ ଗୋଟେ ପୋଜିସନ୍‌ରେ ବି ପାଇଛେଁ, ଯେନ୍ଟାକି ଲେକ୍ଚରର୍ ଅଛେ ପଲିଟିକାଲ୍ ସାଇନ୍ସରେ, SSB 2024ରେ ପାଇଛେଁ। ଆଉ ବହୁତ ଦିନ ପରେ ଗୁଟେ ରିୟୁନିୟନ୍ ହେଇପାରିଲା ଆମର ଷ୍ଟୁଡେଣ୍ଟ ମାନଙ୍କର, ଯେନ୍ଟାକି ଆମର ସିଲଭର ଜୁବଲି ଓକେସନରେ ସମସ୍ତେ ମିଟ୍ କରୁଛୁ। ଆଉ ଏଥିର୍ ଲାଗି ମୁଇଁ ଥ୍ୟାଙ୍କଫୁଲ୍ ହେମି ଆମର ଟିଚର୍ସ ମାନକୁ, ଯେନ୍ମାନେ କି ଆମକୁ ଏତେ କୋଅପରେଟିଭ୍ ହେଲେ, ଏତେ ଆସେମ୍ବଲ୍ ରହିଲେ ଆମର୍ ସାଙ୍ଗେ, ଯେ ଆମକୁ ଡାକିଛନ୍ ଧରିକି, ଆସ ଆମର୍ ସାଙ୍ଗେ ଭେଟ୍ ହୁଅ, ସମସ୍ତେ ମଜା କର୍ମା ବୋଲି। ଆଉ ସାର୍ ମାନକୁ ମୁଇଁ ବହୁତ ଥ୍ୟାଙ୍କଫୁଲ୍ କରମି ଯେ ତାଙ୍କର୍ ପାଇଁ ମୁଇଁ ଆଜି ପୋଜିସନ୍‌ରେ ଅଛେଁ। ଆଉ ସମସ୍ତଙ୍କୁ କଂଗ୍ରାଚୁଲେସନ୍ କରମି ଯେ ଆଜି ଏ ଅର୍ଗାନାଇଜେସନ୍‌ରେ ସମସ୍ତେ ଆସିକି ଯୋଗଦାନ ଦେଇକି ଏଟାକେ ସକ୍ସେସଫୁଲ୍ କରିଛନ୍। Thank you. Hello. ମାନ୍ୟବର ମନ୍ତ୍ରୀ ସୁରେଶ ବିହାରୀ, ରାଜସ୍ୱ ବିପର୍ଯ୍ୟୟ ପରିଚାଳନା ବିଭାଗ, ଓଡ଼ିଶା ସରକାର। ସ୍ୱାଗତମ୍, ସ୍ୱାଗତମ୍। ସ୍ୱାଗତମ୍, ସ୍ୱାଗତମ୍। ସ୍ୱାଗତମ୍, ସୁସ୍ୱାଗତମ୍। ସ୍ୱାଗତମ୍, ସୁସ୍ୱାଗତମ୍। ସ୍ୱାଗତମ୍, ସ୍ୱାଗତମ୍। ସ୍ୱାଗତମ୍, ସ୍ୱାଗତମ୍। ସୁସ୍ୱାଗତମ୍। ସ୍ୱାଗତମ୍, ସ୍ୱାଗତମ୍। ସ୍ୱାଗତମ୍, ସୁସ୍ୱାଗତମ୍। ॐ शुभं करोतु कल्याणम्, आरोग्यं सुखसम्पदा, शत्रुबुद्धिविनाशाय दीपं ज्योति नमोऽस्तु ते। दीपं ज्योति परं ज्योति, दीपं ज्योति जनार्दनः। दीपो हरन्तु मे पापम्, आत्मज्योति नमोऽस्तु ते। आत्मज्योति प्रदीप्ताय ब्रह्मज्योति नमोऽस्तु ते। ब्रह्मज्योति प्रदीप्ताय गुरुज्योति नमोऽस्तु ते। वक्रतुण्ड महाकाय सूर्यकोटि समप्रभ, निर्विघ्नं कुरु मे देव सर्वकार्येषु सर्वदा। ଯା କୁନ୍ଦେନ୍ଦୁ ତୁଷାରହାର ଧବଳା, ଯା ବୀଣା ବରଦଣ୍ଡ ମଣ୍ଡିତଂ କରା, ଯା ଶ୍ୱେତ ବସ୍ତ୍ରାବୃତା। ଯା ବ୍ରହ୍ମାଚ୍ୟୁତ ଶଙ୍କର ପ୍ରଭୃତିଭିଃ ଦେବୈଃ ସଦା ବନ୍ଦିତା, ସା ମାଂ ପାତୁ ସରସ୍ୱତୀ ଭଗବତୀ ନିଃଶେଷ ଜାଡ୍ୟାପହା। ଯା ଦେବୀ ସର୍ବଭୂତେଷୁ ମାତୃ। ଓଁ ଶାନ୍ତି ଶାନ୍ତି। ପବିତ୍ର ଚୈତ୍ର ଶୁକ୍ଳ ପ୍ରତିପଦା ହିନ୍ଦୁ ନବବର୍ଷ, ଏହି ଅବସରରେ ବାସନ୍ତିକ ସନ୍ଧ୍ୟାରେ ରଜତ ସ୍ୱାଗତ ଓ ଅଭିନନ୍ଦନ ଜଣାଉଛି। ବର୍ତ୍ତମାନ ସଭାରେ ମଞ୍ଚାସୀନ ଅତିଥିମାନଙ୍କର ମୁଁ ପରିଚୟ ପ୍ରଦାନ କରୁଛି। ସଭାର ସଭାପତିତ୍ୱ କରିବା ପାଇଁ ମୁଁ ଆମ ବିଦ୍ୟାଳୟର ପ୍ରଧାନ ଶିକ୍ଷକ ଶ୍ରୀମାନ ସଞ୍ଜୀବ କୁମାର ଦାସ ମହୋଦୟଙ୍କୁ ଅନୁରୋଧ କରୁଛି, ସେ ସଭାର ସଭାପତି କାର୍ଯ୍ୟ ତୁଲାଇବେ। ସମ୍ମାନିତ କରିବା। Minister of Revenue and Disaster Management, Government of Odisha. ସଭାର ମୁଖ୍ୟ ବକ୍ତା ମହୋଦୟ ଶ୍ରୀମାନ ମୋହନ ସାହୁ, Lecturer in Political Science, Gandhi Memorial College, Kalapani. Guest of Honour Shriman Suresh Nag, Audit Office, Steel Mines Department of Odisha, Secretary. ଅନ୍ୟତମ ସମ୍ମାନିତ ଅତିଥି କୁଶ କୁମ୍ଭାର, ଭି ଭେଙ୍କନ୍ନା ବାବୁ, ସରପଞ୍ଚ କମ୍ କୋର୍ କମିଟି ପ୍ରେସିଡେଣ୍ଟ। ସମ୍ମାନିତ ଅତିଥି ଶ୍ରୀମାନ ଦେବବ୍ରତ ପୂଜାରୀ, ଭିଡିସି ସେକ୍ରେଟାରୀ। ସମ୍ମାନିତ ଅତିଥି ଶ୍ରୀମାନ ନିରାକାର ମହାକୁର, କୋର୍ କମିଟି ସେକ୍ରେଟାରୀ। କମିଟିର ସଭାପତି ମହାଶୟା ଶ୍ରୀମତୀ ଅନୁପମା ପ୍ରଧାନ ମହୋଦୟଙ୍କୁ ଅନୁରୋଧ କରୁଛି, ସେ ସଭାମଞ୍ଚ। ସଭାପତିତ୍ୱରେ ସେଦିନ ମହାଜନ ଟିକ୍ରାରେ ମୁକ୍ତାକାଶ ତଳେ ବସି ଏକ ସଭା ହୋଇଥିଲା। ଏ ଗ୍ରାମର ତତ୍କାଳୀନ ଗୁଣୀଜ୍ଞାନୀମାନଙ୍କ ସର୍ବସମ୍ମତି କ୍ରମେ ଏକ ଉଚ୍ଚ ବିଦ୍ୟାଳୟ ସ୍ଥାପନ କରିବା ପାଇଁ ଏକ ଶିକ୍ଷା ବୀଜ ବୁଣାଯାଇଥିଲା। ତାହା ଏବେ ଏକ ଶିକ୍ଷା ଦ୍ରୁମର ରୂପ ନେଇ ପାଳନ କରୁଅଛି ତାର ରୌପ୍ୟ ଜୟନ୍ତୀ। ଏହି ଶୁଭ ଅବସରରେ ମା ସମଲେଇଙ୍କ ପାଦ ତଳେ ମୋର ଭକ୍ତିପୂତ ପ୍ରଣାମ ଜଣାଉଛି ଏବଂ ସମସ୍ତଙ୍କୁ ରୌପ୍ୟ ଜୟନ୍ତୀ ଉପଲକ୍ଷେ ସ୍ୱାଗତ ଜଣାଉଛି। ସମ୍ମାନନୀୟ ମୁଖ୍ୟ ଅତିଥି ଶ୍ରୀଯୁକ୍ତ ସୁରେଶ ପୂଜାରୀ ଆମର ଏ ଶୁଭ ଅବସରରେ ଆସି ଆମ ବିଦ୍ୟାଳୟରେ ପାଦ ଦେଇ ଏ ମାଟିକୁ ଓ ମାନବ ସମୁଦାୟଙ୍କୁ ଗର୍ବିତ ହେବା ପାଇଁ ସୁଯୋଗ ସୃଷ୍ଟି କରିଥିବାରୁ ମୁଁ ମୋର ହୃଦୟରୁ କୃତଜ୍ଞତା ଜ୍ଞାପନ କରୁଛି ଏବଂ ଆଜିକାର ସଭାକୁ ସ୍ୱାଗତ ଜଣାଉଛି। ମାନ୍ୟ ସ୍ୱରୂପ ବିଧାୟକ ନିହାର ରଞ୍ଜନ ମହାନନ୍ଦ ଆମମାନଙ୍କ ଉପରେ କୃପା ଦୃଷ୍ଟି ଦେଇ ଆଜିର ମହାପର୍ବରେ ଯୋଗ ଦେଇ ଆମର ଉଦ୍ଦେଶ୍ୟ ହାସିଲ କରିବାରେ ମୁଖ୍ୟ ଉତ୍ସ ଅଟନ୍ତି, ଏଥିରେ ସନ୍ଦେହ ନାହିଁ। ସେହି ମହାମାନବକୁ ମୋର ଅନ୍ତରରୁ ସମ୍ମାନ ଜଣାଉଛି ଆଜିକାର ଏ ସଭାକୁ, ଯାହାର ଧ୍ୱନି ଅତାବିରା ବ୍ଲକ ଠାରୁ ଆରମ୍ଭ କରି ଓଡ଼ିଆ ଭାଷାଭାଷୀ ଅଞ୍ଚଳରେ ଆକର୍ଷଣୀୟତାର ପରିଚୟ ପାଇଛି ଆମର ପୂଜ୍ୟପାଦ ମୁଖ୍ୟ ବକ୍ତା ଶ୍ରୀଯୁକ୍ତ ମୋହନ ସାହୁ ମହାଶୟଙ୍କୁ ମୁଁ ଆଜିକାର ସଭାକୁ ସ୍ୱାଗତ ଜଣାଉଛି। ଏତଦ୍ଭିନ୍ନ ଆମନ୍ତ୍ରିତ ସମ୍ମାନିତ ଅତିଥି ଶ୍ରୀଯୁକ୍ତ ସୁରେଶ ନାଗ, Auditor, Steel and Mining Department of Odisha, Secretariat, Bhubaneswar ମହାଶୟଙ୍କୁ ଆମେ ଆଜିକାର ଏ ମହାପର୍ବରେ ଜଣେ ଅତିଥି ରୂପରେ ପାଇ ଆମେ ନିଜକୁ ଗର୍ବ କରୁଛୁ। ଏବଂ ଏହି ମଞ୍ଚରେ ଉପସ୍ଥିତ ଆମ ଗ୍ରାମର ଭଦ୍ର ବ୍ୟକ୍ତି ସମୂହ, ସରପଞ୍ଚ ମହାଶୟ ଏବଂ ମୋର ସମ୍ମୁଖରେ ଉପସ୍ଥିତ ଏହି ଗ୍ରାମର ଜନଗଣ, ଆଜି ଆମ ଏ ବିଦ୍ୟାଳୟରେ ରୌପ୍ୟ ଜୟନ୍ତୀ ପାଳନ ସମାରୋହର ଉଦ୍ଯାପନୀ ସଭାରେ ପ୍ରଧାନ ଶିକ୍ଷକ ଦାୟିତ୍ୱରେ ରହି ବିବରଣୀ ପଠନ କରିବାକୁ ସୁଯୋଗ ମିଳିଥିବାରୁ ମୋର କର୍ମମୟ ଜୀବନ ଚରିତାର୍ଥ ହୋଇଛି ବୋଲି ମୁଁ ମନେ କରୁଛି। ବନ୍ଧୁଗଣ, ଆମ ବିଦ୍ୟାଳୟ ପ୍ରକୃତରେ ସଂଘର୍ଷର ଏକ ତାଜ ଅଟେ। ଆପଣମାନେ ଜାଣିଥିବେ ଯେ ଏହି ବିଦ୍ୟାଳୟ ଆରମ୍ଭରୁ ଆଜି ପର୍ଯ୍ୟନ୍ତ ସଂଘର୍ଷ କରି ଆସିଅଛି। ଏଇଠି ସମାଜରେ ବିଶେଷ କରି ଅବହେଳିତ ସେକ୍ସନର ଛାତ୍ରଛାତ୍ରୀ ପାଠ ପଢ଼ୁଛନ୍ତି। ଏହି ବିଦ୍ୟାଳୟର ସ୍ଥାପନା ଦିଗରେ ଜନସାଧାରଣ ସେଦିନ ଚିନ୍ତା କଲେ 1998 ମସିହାରେ ଏବଂ ତାପରେ ଶିକ୍ଷାଦାନର ପର୍ବ ଆରମ୍ଭ ହେଲା। ଏହି ପର୍ବ ଭିତରେ ସେଇ ଦିନଠୁ ଆଜି ପର୍ଯ୍ୟନ୍ତ 1060 ଜଣ ଛାତ୍ରଛାତ୍ରୀ ଏଠି ଅଧ୍ୟୟନ କରିସାରିଛନ୍ତି। ମୋଟରେ କହିବାକୁ ଗଲେ 27ଟା ବ୍ୟାଚ୍ ଏଠି ପାଠପଢ଼ା ସରିଲାଣି। ଆଉ ଏଇ ଅନୁଷ୍ଠାନରୁ ଅନେକ ଛାତ୍ର ରାଜ୍ୟ ସ୍ତରରେ, ଦେଶ ସ୍ତରରେ, ଏପରିକି ବିଦେଶରେ ମଧ୍ୟ ନାମ ଅର୍ଜନ କରିଛନ୍ତି। ଏପରିକି ଆଜି ସୁଦ୍ଧା ଆମ ବିଦ୍ୟାଳୟରୁ ଜଣେ ଡକ୍ଟରେଟ୍ ଡିଗ୍ରୀ ମଧ୍ୟ ହାସିଲ କରିସାରିଛି। ଆଉ ଏଇ ବିଦ୍ୟାଳୟର ପ୍ରମୁଖ ଗୋଟେ ଗାରିମା ହେଉଛି ଯେ ଏଠି SC ଓ ST student 60%ରୁ ଅଧିକ ରହୁଛନ୍ତି, ଆଉ ସେମାନଙ୍କ ମଧ୍ୟରୁ 60-70 ଜଣ ଇଞ୍ଜିନିୟର ହୋଇଛନ୍ତି, ଆଉ ST ସେକ୍ସନରୁ ତିନି ଜଣ ଆସିଷ୍ଟାଣ୍ଟ ପ୍ରଫେସର ଅଛନ୍ତି, ଯାହା ଆମ ପାଇଁ ଗର୍ବ ଓ ଗୌରବର ବିଷୟ। 18/7/1998ରେ ସେଦିନ ଏ ଗାଁର ବୁଦ୍ଧିଜୀବୀମାନେ ଜାଗ୍ରତ ହୋଇକି ଏ ଯେଉଁ ଜାଗୃତି ଶିକ୍ଷାୟତନର ବୀଜ ବୁଣିଥିଲେ, ବାସ୍ତବରେ ଆଜି ତାର ଯୌବନ ଅବସ୍ଥାରେ ପହଞ୍ଚି ଯାଇଛି। ଅନେକ ଶିକ୍ଷକ ଆସିଛନ୍ତି, ସେ ବେତନଭୋଗୀ ହୁଅନ୍ତୁ କିମ୍ବା ବିନା ବେତନରେ କାମ କରି ଏ ଶିକ୍ଷା ବ୍ୟବସ୍ଥାକୁ ସୁଦୃଢ଼ କରିଛନ୍ତି, ସେମାନଙ୍କୁ ଆଜି ଏ ଶିକ୍ଷା ପରିବାର ତରଫରୁ ମୁଁ କୃତଜ୍ଞତା ଜ୍ଞାପନ କରୁଛି। ଆଉ ଯେଉଁ ଛାତ୍ରଛାତ୍ରୀମାନେ ଏ ବିଦ୍ୟାଳୟରେ ପାଠ ପଢ଼ିକି ବଡ଼ ମଣିଷ ହୋଇଛନ୍ତି, ଆଉ ଆଜି ବିଭିନ୍ନ ସମୟରେ ଭିନ୍ନ ଭିନ୍ନ ବକ୍ତବ୍ୟ ଦେଇ ସେମାନେ ପ୍ରମାଣ କରିଛନ୍ତି ଯେ ଏଇ ସ୍କୁଲରୁ ହିଁ ସେମାନେ ମଣିଷ ହେଇକି ଯାଇଛନ୍ତି। ବନ୍ଧୁଗଣ, ଏ ବିଦ୍ୟାଳୟ ତାର ପ୍ରାଇଭେଟ ଜୀବନର ଅନ୍ତ କରି 2014 ମସିହା ଜାନୁଆରୀ 1ରେ 40% ସରକାରଙ୍କ ସାହାଯ୍ୟ ପାଏ, ଛାତ୍ରଛାତ୍ରୀମାନଙ୍କୁ ଡ୍ରେସ୍ ମିଳେ। ସେତେବେଳେ ଅଷ୍ଟମ ଶ୍ରେଣୀ ଥିଲା, ଏମଡିଏମ୍ ବି ମିଳୁଥିଲା, ସାଇକେଲ ବି ମିଳିଲା। ତାପରେ 3 ବର୍ଷ ପରେ, ତାପରେ 3 ବର୍ଷ ପରେ ଏଇଭଳି ଭାବରେ 2022 ମସିହାରେ 100% ଅନୁଦାନ ପ୍ରାପ୍ତ ହେଲା। ଗତ ବର୍ଷ 2024 ମସିହାରେ ଆମ ବିଦ୍ୟାଳୟ ସପ୍ତମ ବେତନରେ ସଂଶ୍ଳିଷ୍ଟ ହେଲା ଏବଂ କର୍ମଚାରୀ ସପ୍ତମ ବେତନ ପାଇଲେ। କିନ୍ତୁ ଏ ବିଦ୍ୟାଳୟର ଗାରିମା ଆହୁରି ଉଚ୍ଚରେ ରଖିଥିଲା ଗତ ବର୍ଷର ରେଜଲ୍ଟ। ଗତ ବର୍ଷ 2024 ମସିହାରେ ଆମ ବିଦ୍ୟାଳୟର ରେଜଲ୍ଟ 100% ଥିଲା, 100% ରେଜଲ୍ଟ ହେଇଥିଲା ଏଏଚଏସସି ଏକ୍ଜାମିନେସନ। ଆଉ ଆମ ମନ୍ତ୍ରୀ ମହାଶୟ, ବିଧାୟକ ମହାଶୟ ଜାଣି ଖୁସି ହେବେ, ଗତ ବର୍ଷ ଆମ ବିଦ୍ୟାଳୟର ଜଣେ 75% ମେଣ୍ଟାଲି ଇମ୍ପେୟାର୍ଡ ଷ୍ଟୁଡେଣ୍ଟ, ମାନେ କହିବାକୁ ଗଲେ ସେ କିଛି ଲେଖି ଜାଣିବନି, ପଢ଼ି ଜାଣିବନି। ଆମ ବିଦ୍ୟାଳୟରେ ପଢ଼ି ସେ HSC ଏକ୍ଜାମରେ 50% ରେଜଲ୍ଟ ରଖିଛି। ମୁଁ ମୋର ବିବରଣୀରେ ବିଶେଷ କିଛି କହିବି ନାହିଁ, ସମୟ ସ୍ୱଳ୍ପତା ହେତୁ। କେବଳ ଟିକେ କହିବି, ଆପଣଙ୍କର ଯଦି ଅନୁମତି ମିଳେ, ସେ ପିଲାକୁ ଆମେ କିପରି ପ୍ରିପେୟାର କଲୁ, ସେ 50% ରଖିଲା, ମେଣ୍ଟାଲି ଡିଜାବିଲିଟି ରଖିଥିବା ପିଲା। ମୁଁ ସେ ଅନୁଭୂତି ଟିକେ ପ୍ରକାଶ କରିବି। ପହିଲାରୁ ସେ ପିଲା ଯେତେବେଳେ ଆସିଲା, କାହାରି ସହିତ ମିଶୁ ନଥିଲା। ଆମେ ଶିକ୍ଷକ ସମୂହ ତା ଉପରେ ଟିକେ ଚିନ୍ତା କଲୁ। ମୁଁ ଦିନେ କ'ଣ କଲି, ସେ ପିଲାଟାକୁ କହିଲି, "ମୋ ପାଇଁ ଗୋଟେ ଚକୋଲେଟ୍ ଆଣିଦେବୁ କାଲି।" ସେ ଗୋଟେ ଚକୋଲେଟ୍ ତା ପରଦିନ ଆଣିଦେଲା। ତାପରେ ସେ ଯେତେବେଳେ ଚକୋଲେଟ୍ଟି ଆଣିଦେଲା, ମୁଁ କହିଲି, "ମୁଁ ଏକୁଟିଆ ଚକୋଲେଟ୍ଟା କେମିତି ଖାଇବି? ଆମ ସ୍କୁଲରେ ଯେତେ କର୍ମଚାରୀ ଅଛନ୍ତି, ସମସ୍ତଙ୍କ ପାଇଁ ଚକୋଲେଟ୍ ଆଣିବି।" ଆଶ୍ଚର୍ଯ୍ୟର କଥା, ସେ ପିଲା ତା ପରଦିନ ଆମ ବିଦ୍ୟାଳୟରେ ଯେତେ ଜଣ କର୍ମଚାରୀ ଥିଲେ, ସେତେଟା ଚକୋଲେଟ୍ ଆଣିଥିଲା। ମୁଁ ସେଠୁ ତା ମାଇଣ୍ଡକୁ କ୍ୟାଚ୍ କରିଦେଲି ଯେ ଏଇ ପିଲା କିଛି କରିପାରିବ। ତାପରେ ତାକୁ ବଗିଚା କାମରେ ନିୟୋଜିତ କଲି। ଖେଳ ଖେଳିଲା ବେଳେ ସାଙ୍ଗସାଥୀଙ୍କୁ କହିଲି, ତାକୁ ବ୍ୟାଟ୍ ଦିଅ, ବଲ୍ ଦିଅ। ଏଇଭଳି ଭାବରେ ତାକୁ ସାଜିକି ଆମେ ଦଶମ ଶ୍ରେଣୀରେ ତାକୁ 50% ନମ୍ବର ରଖିବାରେ ସଫଳ କରିଛୁ। ଏଠି କେବଳ ଆମର କ୍ରେଡିଟ୍ ନୁହଁ, ସିଏ ବି ଚେଷ୍ଟା କରିଛି। କ୍ରେଡିଟ୍ଟା ତା ପାଖକୁ ଯିବ। ମୁଁ ଆଜି ଦିନ ତମାମ ଦେଖିଲି ଯେ ସବୁ ଛାତ୍ର କହୁଛନ୍ତି ଆମର ଜଣେ ଆଦର୍ଶ ଶିକ୍ଷକ। ନୁହଁ, ସେଇଟା ଭୁଲ। ମୋର ଛାତ୍ରଛାତ୍ରୀ ଆଦର୍ଶ, ତେଣୁ ତାର ପ୍ରତିଫଳନ ହେଉଛି ମୋର ଉପରେ। ମୁଁ ଜଣେ ଅଭ୍ରଖଣ୍ଡ, ମୁଁ ଗୋଟେ ଅଭ୍ରଖଣ୍ଡ। ମୋର ଛାତ୍ରଛାତ୍ରୀ ହେଉଛନ୍ତି ସୂର୍ଯ୍ୟ, ତାଙ୍କର ପ୍ରତିଫଳନ ହେଇକି ମୁଁ ବେଶୀ ଉଦ୍ଦୀପ୍ତ ହେଉଛି। ଆଦର୍ଶ ମୋର ଛାତ୍ରଛାତ୍ରୀ, ଆଦର୍ଶ ମୁଁ ନୁହେଁ। ଶେଷରେ ଏତିକି କହିବି ଯେ ଏ ଶିକ୍ଷାୟତନ ସଂଘର୍ଷର ପଥରେ ଆଗକୁ ଆଗକୁ ଯାଇକି ସଫଳ ହେଇଛି। ଆଉ ସବୁବେଳେ ମନେ ପକେଇ ଦିଏ ସେଇ ଗୋଟିଏ ପଦ ଯେ ସୁନ୍ଦର ଯେତିକି ଅନ୍ଧାର ସେତିକି, ଏହି ଯେ ଗହନ ମନ, ତେଣୁ ତୁ ଆପଣା ସଂକଳ୍ପେ ଅଟଳ, ଅଚଳ ରହରେ ମନ। ଆଗରେ ପଡ଼ିଛି ପଥ ବହୁ ଦୂର, ଆହୁରି କେତେ ଯେ ବାକି, ଚାଲିବି ଚାଲିବି ନ ପଡ଼ିବି ଥକି, ମୁଦିବା ଆଗରୁ ଆଖି। ଏତିକି କହି ମୁଁ ମୋର ବିବରଣୀ ପଠନକୁ ବିରାମ ଦେଉଛି। ସମସ୍ତଙ୍କୁ ହିନ୍ଦୁ ନବବର୍ଷର ବହୁତ ବହୁତ ଶୁଭେଚ୍ଛା ଏବଂ ଶୁଭକାମନା। ଆଜି ନବରାତ୍ର ମଧ୍ୟ ଆରମ୍ଭ ହେଲାନ। ଆଜି ପ୍ରଥମ ଦିନ ଏବଂ ପବିତ୍ର ଦିନ। ମା ଦୁର୍ଗା, ମା ସମଲେଶ୍ୱରୀ ସମସ୍ତଙ୍କର ମୁଣ୍ଡ ଉପରେ ଆଶୀର୍ବାଦର ହାତଟା ରଖିଦଉନ୍, ସମସ୍ତଙ୍କର ମଙ୍ଗଳ ହଉ। ଗୋଟେ ସ୍କୁଲ, ଯେଟା ପ୍ରଧାନ ଶିକ୍ଷକ ଉଲ୍ଲେଖ କରୁଥିଲେ ଯେ ସମାଜରେ ବହୁତ କମ୍ ଲୋକ ଅଛନ୍ ଯେନ୍ମାନେ ଶିକ୍ଷାନୁଷ୍ଠାନ ଉପରେ ଧ୍ୟାନ ଦଉଛନ୍। 98 ମସିହାରେ, 25 ବର୍ଷ ତଳେ, ଯେନ୍ମାନେ ସବୁ ଏ ଖୋଲା ଆକାଶର ତଳେ ବସିକରି ଇ ଅନୁଷ୍ଠାନକୁ ଜନ୍ମ ଦେଇଥିଲେ, ଛୋଟ ଆକାରରେ ଆରମ୍ଭ ହୋଇକରି ଆଜି ସମ୍ପୂର୍ଣ୍ଣ ଅନୁଦାନ ପ୍ରାପ୍ତ ହୋଇକରି ସଫଳତାର ଶିଖରରେ ପହଞ୍ଚିବାର ଲାଗି ଶିକ୍ଷାନୁଷ୍ଠାନ ଯାଉଛି, ସେ ସମସ୍ତଙ୍କୁ ମୁଇଁ ଆଜି ସ୍ମରଣ କରବାର୍ ଲାଗି ଚାହୁଁଛେ, ନମନ କରବାର୍ ଲାଗି ଚାହୁଁଛେ, ନମସ୍କାର କରବାର୍ ଲାଗି ଚାହୁଁଛେ। ସେମାନେ ସେଦିନ 25 ବର୍ଷ ତଳେ ଯଦି ଏ ମୁକ୍ତ ଆକାଶର ତଳେ ବସିକରି ଏ ସ୍ୱପ୍ନ ନାଇଁ ଦେଖିଥିତେ, ଆଜି ନା ଏ ଅନୁଷ୍ଠାନ ରହିଥିତା, ନା ସେ ଅନୁଷ୍ଠାନରେ ଜଣେ ମାନସିକ ଛାତ୍ର 50%ରୁ ଅଧିକ ମାର୍କ ନେଇକରି ଉତ୍ତୀର୍ଣ୍ଣ ହେଇପାରିଥିତା। ସେମାନଙ୍କୁ ସମସ୍ତଙ୍କୁ ମୁଇଁ ନମନ କରବାର୍ ଲାଗି ଚାହୁଁଛେ। ଦ୍ୱିତୀୟ ବିଷୟ, ଗୋଟେ ସ୍କୁଲକେ କାର୍ଯ୍ୟକ୍ରମକେ ଆସଲା ବେଳେ ଯେନ୍ମାନଙ୍କର ଲାଗି, ପୁରାତନ ଛାତ୍ରମାନଙ୍କର ଲାଗି ଶ୍ରଦ୍ଧାଞ୍ଜଳିର ବ୍ୟବସ୍ଥା ଆପଣମାନେ କରିଛନ୍, ସେଟା ବି ମୋର ମନ ବିଚଳିତ ହେଲା। ଯେହେତୁ ଏଇ କମ୍ ବୟସରେ ସେମାନେ କେତେ ଆମକୁ ଛାଡ଼ିକି ଚାଲିଗଲେ। ଦିନ ସରପଞ୍ଚ ମୋତେ ବୁଝଉଥିଲେ ଯେ କରୋନା ସମୟରେ ବହୁତ ଜଣ ଆମକୁ ଛାଡ଼ିକି ଚାଲିଗଲେ, ସ୍କୁଲରେ ଯେଉଁମାନେ ପାଠ ପଢ଼ୁଥିଲେ। ଆଜି ସେମାନେ ଥିଲେ ଏ ସିଲଭର ଜୁବଲି କାର୍ଯ୍ୟକ୍ରମ ଆହୁରି ମହତ୍ତ୍ୱପୂର୍ଣ୍ଣ ହେଇପାରିଥାନ୍ତା। ଯେନ ବି ଥାଉନ୍ ସେମାନେ, ସେମାନଙ୍କୁ ଆମେ ବି ଶ୍ରଦ୍ଧାଞ୍ଜଳି ଜଣାବା ଲାଗି ଚାହୁଁଛୁ ଏବଂ ଇ ଧାମରେ ନାଇଁ ହେଇକରି ପର ଧାମରେ ଥିଲେ ବି ସେମାନେ ନିଶ୍ଚୟ ଏଇ ସିଲଭର ଜୁବଲି କାର୍ଯ୍ୟକ୍ରମ ଦେଖୁଥିବେ ଏବଂ ଆନନ୍ଦ ନେଉଥିବେ। ତୃତୀୟ ବିଷୟ ଯେନ୍ଟା ପାଠ ଶିକ୍ଷକମାନେ ତ ପଢ଼ୁଛନ୍, ବହୁତ ଶିକ୍ଷାନୁଷ୍ଠାନକେ ଯିବାର୍ ଲାଗି ମତେ ସୁଯୋଗ ବି ମିଳିଛେ। ପ୍ରଧାନ ଶିକ୍ଷକ ତାଙ୍କର ନମ୍ରତା କାରଣରୁ କହିଲେ ଯେ ଯେନ୍ ପୁରା ଯେନ୍ମାନେ ପାଠ ପଢ଼ୁଛନ୍ ଛାତ୍ରମାନେ, ତ ଅନଗ୍ରସର ଛାତ୍ରର ସଫଳତା ଲାଗି ସବୁ ଛାତ୍ରଛାତ୍ରୀକେ ଶ୍ରେୟ ଦେଲେ। ଏଇଟା ନମ୍ରତାର ପରିଚୟ। କିନ୍ତୁ ଯେନ୍ମାନେ ପ୍ରକୃତରେ ପ୍ରୟୋଗ କଲେ, ତାକୁ ମାନସିକ ଅଗ୍ରସର କରବାରେ ଏବଂ 50% ମାର୍କ ଆଣବାରେ ଯେନ୍ ଶିକ୍ଷକମାନେ ଏଇ କାମ କରିଛନ୍, ସେମାନଙ୍କୁ ଯେତେ ପ୍ରଶଂସା କଲେ ବି କମ୍ ହେବ। ମୋର ମଧ୍ୟ ସେମାନଙ୍କୁ ଶୁଭକାମନା ଯେ ଯଦି ମାନସିକ ଅନଗ୍ରସର ଜଣେ ଛୁଆକେ ଆମେ ସଫଳତା ପହଞ୍ଚେଇ ପାରୁଛୁ, ସେଥିରୁ ଅନୁମାନ ଯେ ଯଦି ଜଣେ ଶିକ୍ଷକ ଚାହେବା, ତାର ଲାଗି କିଛି ଅସମ୍ଭବ ନୁହେଁ। ଦୁନିଆରେ ଯେତେ ଲୋକ ମଣିଷ ହେଇଛନ୍, ମୁଇଁ ଆଉ ଥରେ କହୁଛେ, ଦୁନିଆରେ ଯେତେ ଲୋକ ମଣିଷ ହେଇଛନ୍ ବା ହାସଲ କରିଛନ୍, ସେ ସମସ୍ତଙ୍କର ପଛରେ ଶିକ୍ଷକମାନେ ଯଦି ନାଇଁ ରହିଥିତେ, ପହଞ୍ଚି ନାଇଁ ପାରତେ। ଆଜି ବି ଯେନ୍ ଜାଗାରେ ଅଛେ, ମନେ ପକଉଛେ ମୁଇଁ, ଆଜି ବି ମୁଇଁ ଯେନ୍ ଜାଗାରେ ଅଛେ, ଆଶୀର୍ବାଦ ତାର ପଛାଡ଼େ ଅଛି, ସେଟା ବର୍ଣ୍ଣନା କରି ନାଇଁ ହୁଏ। ସବୁ ଗୁରୁକୁ ମୁଇଁ ପୂଜନ କରବାର୍ ଲାଗି ଚାହୁଁଛେ, ହେଥିଲାଗି ଆମେ କହେସୁଁ, ଗୁରୁର୍ ବ୍ରହ୍ମା, ଗୁରୁର୍ ବିଷ୍ଣୁ, ଗୁରୁର୍ ଦେବ ମହେଶ୍ୱର, ଗୁରୁ ହିଁ ପରମ ବ୍ରହ୍ମ, ଗୁରବେ ନମଃ। ଇନ ଆମର ଶିକ୍ଷକମାନଙ୍କର ଯୁଡ଼େ ହାତ, କିନ୍ତୁ ଆମର ଗୁରୁଙ୍କର ଅବତାର ଭଗବାନ ମହାଦେବ ଶିବଙ୍କର ତିନିଟା ଆଖି, ଦ୍ୱିତୀୟ ନୟନ ବୋଲି କହେସୁଁ। ଆମର ଗୁରୁମାନଙ୍କର ଯୁଡ଼େ ଆଖି। ଆମର ଗୁରୁମାନେ ଯୁଡ଼େ ଆଖି ଥିବା ସତ୍ତ୍ୱେ ତିନି ଆଖି ବିଶିଷ୍ଟ ଭଗବାନ ମହାଦେବ ଶିବଙ୍କର ସାଙ୍ଗରେ ସମାନ। ତେଣୁ ଗୁରୁର୍ ବ୍ରହ୍ମା, ଗୁରୁର୍ ବିଷ୍ଣୁ, ଗୁରୁର୍ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ, ତସ୍ମୈ ଶ୍ରୀ ଗୁରବେ ନମଃ। ପ୍ରଣାମ କରୁଛୁ, ଆହୁରି ସଫଳତା ହାସଲ କରୁ। ଆଉ ସଫଳତାର କେନ୍ସି ସୀମା ନାଇଁ। ଇନ ପ୍ରଧାନ ଶିକ୍ଷକଙ୍କୁ ମୁଇଁ କହବାର୍ ଲାଗି ଚାହୁଁଛେ ଯେ ଆମର ଯେ ଆରାଧ୍ୟ ଦେବତା, ଯାହାଙ୍କୁ ଆମେ ଦୁର୍ଲଭପୁର ସ୍କୁଲରୁ ଆଗାମୀ ଦିନରେ ବାହାର କରବାର୍ ଲାଗି ଶିକ୍ଷକମାନେ ଚେଷ୍ଟା କରୁ, ସେଟା ହିଁ ମତେ ଲାଗୁଛି ରାଷ୍ଟ୍ର ଲାଗି ସମର୍ପିତ ହେଇକରି ନୂଆ ଭାରତବର୍ଷର ନିର୍ମାଣର ଯଦି ଶ୍ରେଷ୍ଠ ବିଧାନୀ ଚେଷ୍ଟା କରିଥିଲେ 25 ବର୍ଷ ତଳେ, ବୋଧେ ସେମାନଙ୍କର ଲାଗି ଶ୍ରେଷ୍ଠ ଶ୍ରଦ୍ଧାଞ୍ଜଳି ହେବ। ସମସ୍ତଙ୍କୁ ବହୁତ ବହୁତ ଶୁଭକାମନା। ଆଉ ଛୋଟ ମୋଟ ସମସ୍ୟା କଥା ମତେ ସରପଞ୍ଚ, ସ୍ଥାନୀୟ ସରପଞ୍ଚ ଉଲ୍ଲେଖ କରୁଥିଲେ, ଜମି ଜମାର ବି ଟିକେ ସମସ୍ୟା କଥା ଉଲ୍ଲେଖ କରୁଥିଲେ। ମତେ ପ୍ରଧାନ ଶିକ୍ଷକ ଏଥିର କାଗଜ ପତ୍ର ସବୁ ବାହାର କରିକି ଦଉଥିଲେ। ସ୍କୁଲର ଆଗକେ ବଢ଼ାବାର ଲାଗି ଆବଶ୍ୟକତା କାଣା ଅଛି, ସେଟା ବି ମତେ ଆପଣ ଲିଖିତ ଭାବେ ଦିଅନ୍ତୁ। ମୁଇଁ ଚେଷ୍ଟା କରିବି, ଯେନ୍ଟା ପୂର୍ବଜମାନେ ଆରମ୍ଭ କରିଥିଲେ ନା, ନିହାର ବାବୁ ବି ସ୍ଥାନୀୟ ଏମଏଲଏ ବି ଅଛନ୍, ତାଙ୍କର ସାଙ୍ଗରେ ବି ପରାମର୍ଶ କରୁ ଏବଂ ଏ ସ୍କୁଲର ବିକାଶ ଲାଗି ନିହାର ବାବୁ ଯେନ୍ ବି ପ୍ରସ୍ତାବ ନେଇକି ଆଇଲେ, ତାକୁ ସରକାରଙ୍କର ଶିକ୍ଷା ବିଭାଗ ପାଖରେ ପହଞ୍ଚାବାର ଦାୟିତ୍ୱ ମୋର। ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ମଞ୍ଚରେ ସମ୍ମାନିତ ଅତିଥି ସମସ୍ତଙ୍କୁ ଆଉ ମୋର୍ ସାମ୍ନାରେ ଥିବା ଏ ସ୍କୁଲର ଛାତ୍ରଛାତ୍ରୀ, ଅଭିଭାବକ, ଅଭିଭାବିକା, ଶିକ୍ଷକ, ଶିକ୍ଷୟିତ୍ରୀ, ପ୍ରେସ୍ ମିଡ଼ିଆ, ଇଲେକ୍ଟ୍ରୋନିକ୍ସ ମିଡ଼ିଆ, ସମସ୍ତଙ୍କୁ ହାର୍ଦ୍ଦିକ ଶୁଭେଚ୍ଛା ଜ୍ଞାପନ କରୁଛେଁ। ରାତି 9:30 ହେଲାନ। ରାତିର୍ 9:30 ବଜେ କେନ୍ସି ପ୍ରକାରର ଆଉ ଭାଷଣ ଶୁଣବାର୍ ଲାଗି କାହାରି ପାଖେ ଧୈର୍ଯ୍ୟ ନାଇଁ ଥାଏ। ବର୍ଷକେ ଥରେ ଆମେ ଆନୁଆଲ ଫଙ୍କସନ୍ କରସୁଁ, ଆମର୍ କଲଚରାଲ କାର୍ଯ୍ୟକ୍ରମ କେନ୍ତା କରି ଆମେ ଦେଖମା, ସେଟାକେ କେନ୍ତା କରି ଏନ୍ଜୟ କର୍ମା, ତାର୍ ଉପରେ ସମସ୍ତଙ୍କର ନଜର ଥିସି। ମୁଇଁ ଆଉ ସେ ଗାଲି ଶୁଣବାର୍କେ ନାଇଁ ଚାହେଁବାର୍ ଯେ ଇଠାନେ ଲମ୍ବା ଭାଷଣ ଦେଇକରି ସେ କଲଚରାଲ କାର୍ଯ୍ୟକ୍ରମ ଆର୍ ଆପଣମାନଙ୍କର ଭିତରେ ବାଧା ସୃଷ୍ଟି କରିବି। ମାନ୍ୟବର ମନ୍ତ୍ରୀ ଆପଣମାନଙ୍କୁ ବହୁତ ପ୍ରାଞ୍ଜଳ ହିସାବରେ ବୁଝେଇ ସାରିଛନ୍। ଗୋଟେ ରୌପ୍ୟ ଜୟନ୍ତୀ ଯେତେବେଳେ ଆମେ କରୁଛୁ, କେତେ ମେହନତ କରି କରି ସେ ସ୍କୁଲକେ ଗଢ଼ା ଯାଇଥିସି, ସେଟା ସମସ୍ତେ ଜାଣିଛନ୍ ଆପଣମାନେ। ଆଉ ବିଶେଷ କରି ଯେତେବେଳେ ସ୍ଥାନୀୟ ବିଧାୟକ କିମ୍ବା ସ୍ଥାନୀୟ ସାଂସଦ ହୁନ୍ କିମ୍ବା ସ୍ଥାନୀୟ ମନ୍ତ୍ରୀ ହୁନ୍, ଆମେ ଡାକିଥିସୁ କିଛି ଆଶା ନେଇକରି ଯେ ସେ ସ୍କୁଲର ବିକାଶ କେନ୍ତା କରି ହେବା, ସେ ଅଞ୍ଚଳର ବିକାଶ କେନ୍ତା କରି ହେବା, ସେଟାକେ ସମସ୍ତେ ଜୁଗି କରି ଥିସନ୍। ରାତି 9:30, ଉଗାଦି କାର୍ଯ୍ୟକ୍ରମ 10 ବଜେ ସରବା, ଦାଦାଙ୍କର ସାଙ୍ଗେ ଆମେ ଫେର୍ ଅତାବିରା ଯିମୁ। ମୁଇଁ ଆପଣମାନଙ୍କୁ କଥା ଦଉଛେ, ଆପଣମାନଙ୍କର ସାଙ୍ଗେ ଆଗରୁ ଥିଲି, ଏବେ ବି ଅଛେ। ଆଉ ବିଶେଷ କରି ଆପଣମାନଙ୍କୁ ଗୋଟେ ଜିନିଷ ମୁଇଁ ସୂଚନା ଦେଇଦେବାର ଲାଗି ଚାହୁଁଛେ, ଯେହେତୁ SC STର ଷ୍ଟୁଡେଣ୍ଟ ବହୁତଟେ ଅଛନ୍ ଏখানে, 60% ଏବଭ ଅଛନ୍ ବୋଲି କହିଥିଲେ। ଆଉ ପାଖାପାଖି 15-20 ଦିନ ଆଗରୁ ଆମେ କଥା ଲାଗିଥିଲୁ। ଆମେ ଭୁବନେଶ୍ୱରରେ ଥିଲି, ଆଉ ମୁଇଁ କହିଥିଲି, ଆପଣମାନେ ଚିନ୍ତା ନାଇଁ କରୁନ୍, 50 ଶଯ୍ୟା ବିଶିଷ୍ଟ ଝିଅମାନଙ୍କର ଲାଗି ଗୋଟେ ଛାତ୍ରୀ ନିବାସ ହେବା ବୋଲିକରି। ତ କିଛି ନାଇଁ, ଆମ ଦା ଅଛନ୍, ଆମର ମନ୍ତ୍ରୀ ତ ଅଛନ୍, ଯେ ଯାହା ପ୍ରସ୍ତାବ ଦେବେ ସେଟାକେ ସାଙ୍ଗେ ସାଙ୍ଗେ ଗ୍ରହଣ କରାଯିବା। ଆଉ ମାନ୍ୟବର ମନ୍ତ୍ରୀଙ୍କର ସାଙ୍ଗେ ବି ଆମେ କଥା ଲାଗିଥିଲୁ, ଗଣଶିକ୍ଷା ମନ୍ତ୍ରୀଙ୍କର ସାଙ୍ଗେ, SC ST ମିନିଷ୍ଟରଙ୍କର ସାଙ୍ଗେ କଥା ଲାଗିଥିଲୁ ଯେ ସେ 50 ଶଯ୍ୟା ବିଶିଷ୍ଟ ଛାତ୍ରୀ ନିବାସ ନିର୍ମାଣ ନିଶ୍ଚିତ ରୂପରେ ଆମର ଏଇ ଜାଗାରେ ହେବ। ଧନ୍ୟବାଦ ସମସ୍ତଙ୍କୁ। 10 ବଜେ ଅଛେ, କହ ଜଲଦି କହ, ଜଲଦି କହ ତିନିଟା। ଆଜି ଆପଣ ଆସିଥିଲେ ଦୁଲମପୁର ଜାଗୃତି ଉଚ୍ଚ ବିଦ୍ୟାଳୟ। ଜାଗୃତି ଉଚ୍ଚ ବିଦ୍ୟାଳୟର ରୌପ୍ୟ ଜୟନ୍ତୀ ଅବସରରେ ବହୁତ ଭବ୍ୟ ସ୍ୱାଗତ କରିଥିଲେ। ଆଉ ଆପଣମାନେ ଜାଣିଛନ୍ ଯେ ଗୋଟେ ସ୍କୁଲ ନିର୍ମାଣ ବେଲକେ କେତେ ଲୋକଙ୍କର ବଳିଦାନ ଥିସି, ଯେତେ ଲୋକେ ଜମି ଦାନ କରିଥିସି, କେତେ ଲୋକେ ଶ୍ରମ ଦାନ କରିଥିସି। ତ ଆଜି ଏଇ ରୌପ୍ୟ ଜୟନ୍ତୀରେ ସେନ୍ତା କିଛି ଲୋକଙ୍କର ଦାନରେ ଆଜି ଗୋଟେ ସ୍କୁଲ ନିର୍ମାଣ ହେଇଛେ। ଆଉ ନିଶ୍ଚିତ ରୂପରେ ଏଇ ଜାଗାରୁ ବହୁତ ଛାତ୍ରଛାତ୍ରୀ ଡକ୍ଟର, ଇଞ୍ଜିନିୟର ବାହାରି କରି ସୁନାମ ଅର୍ଜନ କରିଛନ୍। ମୁଇଁ ଆଶା କରମି ଯେ ଆଗାମୀ ଦିନରେ ଇନର ଛାତ୍ରଛାତ୍ରୀମାନେ ଆହୁରି ଏଇ ଅଞ୍ଚଳର ନାଁର ବିକାଶ କରୁନ୍। ଆଜ୍ଞା, ନିମିଷ ସହିତ ଦେଖା ହେଲା କିଛି ଛାତ୍ରଛାତ୍ରୀଙ୍କ ସହିତ, ଯେ ଆଉ ଏଇ ଦୁନିଆରେ ନାହାନ୍ତି, ସେମାନଙ୍କ ବିଷୟରେ କଣ କହିବେ? ଦେଖୁନ୍, ସେ ତାଙ୍କର ଲାଗି ତ ମୋର ଗଭୀର ଶ୍ରଦ୍ଧାଞ୍ଜଳି ଜ୍ଞାପନ କରୁଛେଁ, ଯେନ୍ମାନେ ଆଜି ଆମର୍ ସାଙ୍ଗେ ନାଇଁନ, କାରଣ ସେମାନେ କିଛି ଲୋକ୍ ସ୍ୱାସ୍ଥ୍ୟଗତ କାରଣରୁ ଆଜି ଆମର୍ ଭିତରେ ନାଇଁନ, କିଛି ଲୋକ୍ କରୋନା ଟାଇମ୍ରେ ଦେହାନ୍ତ ହେଇଯାଇଛେ, ତ ତାଙ୍କର ପ୍ରତି ମୋର ଗଭୀର ଶ୍ରଦ୍ଧାଞ୍ଜଳି ଜ୍ଞାପନ କରୁଛେଁ। ଧନ୍ୟବାଦ।